ସୋ ହ୍ୟାଲୋ, ହାଏ, ନମସ୍କାର, ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ବାଲ୍ ସଜେଇ ହଉଛେଁ, କିଛି ନାଇଁ କରବା। ଭଲ୍ ଅଛନ୍? ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଫେର୍ ଥରେ ମୁଇଁ ଗୋଟେ ଜବରଦସ୍ତ ଭ୍ଲଗ୍ ଭିଡ଼ିଓଟା ନେଇକରି ଆସିଛେଁ, ଯେନ୍ଟା କି ଆମର୍ ନର୍ଲା ବ୍ଲକ୍ ଗାଡ଼େବନ୍ଧ ଗୁଣପୁର, ଯେନ୍ଟା କି ସରିଆଁ ପାଖେ ଯେନ୍ ଗୁଣପୁର ଅଛେ, ଆମର୍ ଲିଶାନପୁର ଗୁଣପୁର ଅଛେ। ତ ସେ ଗାଁରେ ଆଜି ଆମର୍ ଯମୁନାବାଲ୍ ନାଟଟା ହେଲା। ଆଜି ତ ନାଇଁ, ଆମର୍ ଇ ରାତି ଯେନ୍ଟା ଗଲା, ସେ ଇ ରାତିଟା ପ୍ରୋଗ୍ରାମ୍ ହେଲା। ଆଉ ଦେଖନ୍, ଫାଇନାଲି ପ୍ରୋଗ୍ରାମଟା ସରିଗଲା, ସବୁ ଷ୍ଟେଜ୍ ଫେଜ୍ ଖୁଲା ଖୁଲି ଚାଲିଛେ। ଆଉ ଆଜି ଗୋଟେ ମଜାଦାର ଭ୍ଲଗ୍ ମୁଇଁ ଆପଣମାନକେ ଦେଖାବି। ତ ଡେରି ନାଇଁ କରି ଆଗକେ ବଢ଼ାବି। ଆପଣମାନକେ ମୋର୍ ହିରେନ୍ଦ୍ର ସାଗରର ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ତ ଯିମା, ଆଗକେ ବଢ଼ମା, ଷ୍ଟାଣ୍ଡ ଖୁଲୁ ମନକେ ଟିକେ ଦେଖମା, ତାପରେ ସାଉଣ୍ଡ ଖୁଲୁ ମନକେ ଟିକେ ଟିକେ ଦେଖମା, ଆଉ ତାର ସାଙ୍ଗେ ସାଙ୍ଗେ କଲାକାର ମାନକେ ବି ଦିଲ୍ ସେ ଦେଖିନେମା। ସୋ ଫ୍ରେଣ୍ଡସ୍ ମାନେ, ଏଟା ଗୁଣପୁର ଗାଁକେ ଆସଲା ବେଲେ ଦେଖୁନ୍ ଗାଡ଼ିର ସିନ୍ ଏଟା। ଆଉ ଆମର ହିରୋଇନ୍ କେନ୍ତା ଡ୍ୟାନ୍ସ କରୁଛନ୍, ପିକଅପ୍ ଉପରେ ବସିକରି, ଆର୍ ଗୀତ ବି ଗାଉଛନ୍, ବହୁତ ଏନ୍ଜୟ କରୁଛନ୍। हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? गलाव में पानी आ गया। ଆର୍ ହିରୋଇନ୍ କିଛି କହ ଏଇ ବିଷୟରେ। ଆଜି ବୋଲେ, ଏଇ ମନୋଜ ଦେଖିକରି ଦୁଃଖ ଲାଗୁଛି, ସେ ବିଷୟରେ ଟିକେ କହ। ମନୋଜକେ ଦେଖିକରି ଦୁଃଖ ଲାଗୁଛି ବୋଲେ। କେନ୍ତା ଦୁଃଖ ଲାଗୁଛି? ଦୁଃଖ ବୋଲେ ଆଗରୁ ବୋଲେ ମୋର ତ ଫୁଲା ହେ। ହଏ, ହଏ। ତ ଏବେ କେନ୍ ଆଡ଼େ ପଳେଇ ଗଲେ ଯେ ହେଟା ଦେଖି ଦୁଃଖ ଲାଗୁଛି। ତୁର୍କେଲକେ ଭାଗି ଗଲେ ସିଧା। ଦେଖଲା କି ସେମାନେ ତ ସତରେ ବି ଦେଖି ନି ପାରବାରଟା। ଡ୍ୟାନ୍ସର ଗୋଟେ ସେଟା ହୋ। ଡ୍ୟାନ୍ସର ଗୋଟେ, ମହାନ ଡ୍ୟାନ୍ସର ଗୋଟେ। ତ ଏବେ ଦୁସରା ଜାଗାରେ ଅଛନ୍, ଠିକ୍ ଅଛି, ସେଟା ବି କଲା ବଞ୍ଚି କରି ରହିଥାଉ, ସେ ଜାଗାରେ ଅଛନ୍ ଯେ ଆମେ ଟିକେ ଛାଡ଼ି କରି ପଳେଇ ଗଲେ ଯେ, ବାକି ବି ଫଟୋ ନେ ଦେଖଲା କି ଟିକେ ଦୁଃଖ ଲାଗୁଛି। ମନୋଜ ଭାଇ, ଭିଡ଼ିଓଟା ଦେଖୁଥିଲେ ତମେ ନିହାତି କମେଣ୍ଟ କରବ କି ଆମର ତମର ଫୁଲଟା ବେଶୀ ମିସ୍ କରୁଛନ୍ ତମକେ। ମିସ୍ କରସି ମୁଇଁ। ଆର୍ ଥରେ ଆର୍ ଗୁଟେ ଜୁହାର ଗୁଟେ କରିଦିଅ ହେନ୍ତା ହେଲେ। ତମେ ଖାଲି ଛକଉଛନ୍ ନା ଫଟୋ ନେ। କଥା ନି ହୁଏ ନା। ତମେ ଖାଲି ଫଟୋ ନେ ଖାଲି ଦେଖୁଛ ନା ଖାଲି, ନାଇଁ କି? କଥାବାର୍ତ୍ତା ନାଇଁ ହେବା। ଆମର ଦଣ୍ଡ ନୃତ୍ୟ ଏଇଟା। ଶେଷଦେବ। ଶେଷଦେବ ଭାଇ। ଆହା, କରୁଥିସି ଯେ, ବଢ଼ିଆ କରସି। ମସ୍ତ ତାଙ୍କର ସମ୍ବଲପୁରୀ ତ। ହଁ। କାଁ ବୋଲେ ବାବୁ ଢୁଲିଆ। ହଁ, ପୁରା ଏକ ନମ୍ବର। ବଢ଼ିଆ କରସନ୍, ବଢ଼ିଆ କରସନ୍। ଆସମା ଦେଖମା, ଫୁରସତ ମିଲଲେ ସୁଟିଂ କରି ଆମା। ତମେ 13 ତାରିଖ ହେ। 13 କି? 13 ତ ଆମେ ସେନକେ ଯିମା। ଆମର ଗାଁ ଯିମୁ। ଦେଖମା, ମନୋଜ ମାନଙ୍କର ପାଖେ ଆସବି। 13/12/2024। ତୋ ସାଥେ ବନ୍ଧା ମୋ ଜୀବନ ଡୋରି। ସତେ ତ। ଡୁଗ୍ରିପଡ଼ାରେ ଅଛି ଆମର ଗାଁ ପାଖରେ ରଙ୍ଗରେ, 13/12/2024। ଠିକ୍ ଅଛେ, ସେଟା ବି ଦେଖମା। ଇନେ ତମେ ରହିଥିତ, ତ କ୍ୟା କରବ? ଖରାପ ନାଇଁ ଭାବବ ଦାଦା। ଆର୍ ବି ଆସେ। ଶେଷଦେବ ଦାଦା, if you don't mind, please ଖରାପ ନାଇଁ ଭାବବ କି 13 ତାରିଖ ଆମର ବନ୍ଧୁ ମାନଙ୍କୁ ଖୁଆଇସ କି ଯେନ୍ତା ବି ତାଙ୍କର ଗାଁ ପାଖ, ଫରଙ୍ଗ ପାଖେ ଗୋଟେ ଡୁଙ୍ଗରିପଡ଼ା ଗୋଟେ ଗାଁ ଅଛି, ସେନେ ହେବା ଆମର ଯମୁନା ନାଟକ। ଆଉ ମୁଁ ସେନେକେ ଯିବି। କିଏ? ହଁ ଦାଦା, କାଁ ବୋଇଲେ, କେତେଟା ଲୋକକେ? କାଲି ବୁଟି ସବର ଥିଲା ତ। ହଁ। ଆଜି କାଣା ଜାନଲେ? ଓ, କାଣା ଆଜି? ଆଜି ରାଣ୍ଡୋ। ମୁଇଁ ଦିନକେ ଗୁଟେ ଜନମ ହଉଛେ ହୋ। ହଁ, ଏଟା ମୋର୍ ଲାଗି ମୋର୍ ବାମନ ଏ ଏଇଟା। ଦିନକେ ଗୁଟେ ନାଁ ଦଉଛି। ଯେ ଦାଦା, କାହା କାହାକେ ଜୁହାର କଲେ ସେ ନା ଟିକେ ପଚରା ହୋ। କାହାକେ ଜୁହାର କଲୁ? କାହାକେ ବେଲେ ଆମର ହିରୋଇନ କେ, ହଁ। ଫାଷ୍ଟ କରି କଲି ମୁସ୍କାନ କେ ଜୁହାର ଗୁଟେ କଲି। ହଁ। ପୋଷ୍ଟର ନେ? ପୋଷ୍ଟର ନେ ଜୁହାର କଲି ହୋ। ସତର ତ ମକେ ଜୁହାର କଲି। ବାକି ଏନ୍ତା ପୋଷ୍ଟର ମନ ତ ମୁଇଁ ଜୁହାର କରସି। ଆମର ହିରୋଇନ କେ ଜୁହାର କଲି, ସେନାପତି ଗୁରୁ କେ ଜୁହାର କଲି। ହଁ, ହଁ। ଇ ଜାଗାରେ ତମେ ତ ନି ନା, ତମକେ ବି ଜୁହାର କରିଦେଇଥିତି। ଏବେ ନମସ୍କାର। ତାପରେ ଆର୍ ଗୁଟେ ଜିନିଷ, ଆର୍ ଗୁଟେ ଯେନ୍ ପୁରୁଣା କଲାକାର ଗୁଟେ ଜୁହାର କରିଦେ। ପୁରୁଣା କଲାକାର ଆମର ହେଲା ମନୋଜ ଭାଇ କେ, ମୋର୍ ଫୁଲ ହେ। ସେ ବି ଅଛନ୍ ସେ ଜାଗାରେ। ପୋଷ୍ଟର ରେ ଅଛନ୍। ଆମର ଏଇଠି ବି ଆମର ପ୍ରୋଗ୍ରାମ କରୁଥିଲା। ହଁ, ହଁ, ହଁ। ସେମାନେ ବର୍ତ୍ତମାନ ସେ ଜାଗାରେ ବି କରୁଛନ୍ ଯାହା ବି ହଉ। ତ ଆସବେ। ବମ୍ବେ ଯାଉଛ କି ଦିଲ୍ଲୀ ଯାଉଛ? କିଏ? ମୁଇଁ କ୍ୟା? ବମ୍ବେ ଗାଦି ଯାଉଛେଁ। ଏବେ ଗୁଣପୁର ନେ ଟ୍ରେନ୍ କି ଫ୍ଲାଇଟ୍ ଅଛେ ପରେ? ଫ୍ଲାଇଟ୍ ଅଛେ ଏବେ। 3 ବଜେ ଯାଉଛେଁ। କାଲି ଗୋଟେ ନୂଆ ନାଟ ଅପଡେଟ୍ ହବା। କାଲକେ? ଆଜି ତ ସରିଗଲା। ଯେ ନା ଗୋଟେ ଅପଡେଟ୍ ହେବା। ଆଜ୍ଞା ମାନକେ, ଦର୍ଶକ ମାନକେ କହିଦେ ଯେ ତୋର କେତେଟା ନାଁ ହେଲା? ମୋର୍ ତ ଲାଖେ ପୁରି ଗଲା ନା ଆଜ୍ଞା, ବୁଝିଲେ କି? ପସନ୍ଦ ଅଛେ, ବାକି ସେ ନାଁଟା, ଜନ୍ମଦାତା କିଏ ସେଟା? ଜନ୍ମଦାତା ସେ ମନେ ନା, ମୁଇଁ କାଁ କରବି ଆରୁ? ସବୁ ନାଁ ଦାତା, ଜନ୍ମଦାତା ସବୁ ଏ। ମୁଇଁ କିଛି ନି, ଖାଲି ସାମାନ୍ୟ ମଣିଷ ଗୁଟେ। ବହୁତ ବଢ଼ିଆ। ଚାଲ, ଗାଧି ଗୁଧା ଯଉଁ। ଯଉଁ, ଗାଧି ଯଉଁ। ଗାଧି। ଗାଡ଼ି ରଖନୁ, ଶୋଇଥିଲୁ। କେନ୍ ରଖ ଗାଡ଼ି ରଖଲ? ଭୋକୁଆ ଥାନା। ଦେଖ। ଭୋକୁଆ ଏ। ଆମେ ତ ଅଛୁ ଗାଁ ଲୋକ୍ ଆଜ୍ଞା, କେନ୍ ଲୋକ୍ ସେ ଗାଁ ଅଛେ? ସେ ଲୋକ୍ କେ ପଚରଉଛନ୍ ତମେ। ହେଟା ବି ସତ୍ କଥା ଗୁରୁ, ମୁଇଁ ତ ପଚରା ବଇଛେ। ଏବାର ସେଟା ଆଡଭର୍ଟାଇଜ କରା ହଉଛେ, ନାଟ ଦେଖି ଆଇବେ ବୋଲି କରି। ବୁଝିପାରିଲ ତ? ଆସବ ଆଜ୍ଞା। ସେଟା ଗୋଟେ ପ୍ଲାନିଂ। ଏଠି ଜାଣୁଛୁ ଗୁରୁ। ମୁଁ ଚେତିଛେ କି ନି? ଯଉଁ, ଠିକ୍ ଅଛେ, ଆମେ ଗାଧି ଯଉଁ, ଆମର ଟାଇମ୍ ହେଇଗଲା ଦର୍ଶକ। ଠିକ୍ ହେ, ଠିକ୍ ହେ, ଯିମା। ଆପଣମାନେ ତ ଖାଇକରି ଶୋଇଥିବେ ନା କି? ନାଟ ଦେଖି ଆସବେ, ପାଖର ଆଖର ଯେତ୍କି ଅଛନ୍ ଆମର ଇ ଗାଁକେ। ଆଡଭର୍ଟାଇଜ ପଠାଗଲା ନା? କାଣା ବୋଇଲ, ଏଇଟା କାର? ଏଇଟା କାର ଏରିଆ ବୋଲଛେ? ଏଇଟା ହচ্ছে ଆମର ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋରର, ଆମର ୟୁଟ୍ୟୁବର ଭାଇଙ୍କର, ତାଙ୍କର ଏରିଆ ଏଇଟା। ଏଇଛୁ। ତମେ ବି ସେ ଏରିଆ। ଯେ ସେମାନେ ଲୋକ୍ ଆସ ବୋଲୁଛନ୍ ଯେ ଖାଲି ହାତେ ନି ଆସ ଭାଇ, ହେଲା। ଆସଲେ ତମର କାଲୁ ଭାଇକେ ମିଶବ, ଯାହାଟା ବି ଧରି କରି ଆସବ, ଯାହାଟା ବି ହଉ। ଆର୍ ଆମର ଗୁରୁ। ସେ ହଉ, ଛୋଟିଆ ମୋଟିଆ ଚକୋଲେଟ୍ ଗୁଟେ ହେଲେ ବି ଚଲବା ଆମର ଲାଗି। ଭାଇ, ତମେ ବି ଇ ଏରିଆ ନା ଯେ? ହଁ। ନାଇଁ କି? ହଁ, ଇ ଏରିଆ ନା। ମୋର ତ ସବୁ ଲୋକ୍ ବାକେ। ମୋର ପୁରୀଚନ୍ ମୋର ଲୋକ୍ ବାକେ। ଦର୍ଶକ ମାନେ ତ ମୋର ପୁରା ଲୋକ୍ ବାକେ। ଏକ ନମ୍ବର। ଆଉ କାଁ ବୋଲଛ? ଏ କିଛି ନାଇଁ। ଏ ଦେଖୁଛ, ଗୁରୁ ହାରିଗଲେ। ଏଇଟା କିଏ ଦେଲା ଏଇଟା? ଏଇଟା ଦେବା ଲୋକ୍ ଦେଇଛନ୍ ନା ଯେ କାଁ କରବ, ସେ ଦେବା ଲୋକ୍ କେ ପେଇ ନି ପାରବାର ମୁଇଁ। ଖାଲି ଏଇଟା ତାର ଚିହ୍ନା। ଗୁରୁ, ତମକେ ହାରିଗଲେ ବୋଲଛନ୍ ଯେ ଏଇଟା କେନ୍ତା? ହାରବେ। ଏଇଟା କଷା ଦେଲା କେନ୍ତା? କଷା ନି କହ। ମୋର୍ କଷା ସାଙ୍ଗ ତ ସେମାନକେ ଜର୍ ହେଇଯାଉଛେ, ସେମାନେ ପଡ଼ିଛନ୍। ଆସବେ କେବେ। କେବେ ଆସବେ ଆମର ନାଟକେ? ଆସବେ କେବେ, ଭଲ୍ ହେଲେ ତ ଆସବେ ଗୁରୁ। ସେମାନକେ ଭଲ୍ ହିସାବରେ ଟ୍ରିଟମେଣ୍ଟ ଟ୍ରିଟମେଣ୍ଟ କରି ନି ଯାଅ। ମୁଇଁ ଆର୍ ଇନକେ କାଁ ଟ୍ରିଟମେଣ୍ଟ କରବି? ମୋର୍ ତ ଟ୍ରିଟମେଣ୍ଟ କରବାର ଲୋକ୍। ସେ ଜର୍ ନେ 2 ଦିନ ପଡ଼ିଥିଲା। ହଁ। ଟ୍ରିଟମେଣ୍ଟ ତମେ କରବାର କଥା ନା? ନିହାତି। ହଁ? କରବାର କଥା କି? ହଁ। ଏଡ଼େ ବଡ଼ ବୁడ్ଢା ହସ୍ପିଟାଲ ଛାଡ଼ି କରି ଯେନ୍ ପଲେଇ ଆସଲ। ଠିକ୍ ଅଛି ମା, ଆଗକେ। ତ ଫ୍ରେଣ୍ଡସ୍ ମାନେ, ଇଟା ଆମେ 3 ବଜେ ଆଡ଼େ ଗାଧା ଗୁଧି କଲୁ, ଆଉ ବଢ଼ିଆ ବନ୍ଧଟେ ଥିଲା ସେନେ। ବହୁତ ସୁନ୍ଦର ଗାଧା ଗୁଧି କଲୁ, ଆର୍ ଏଇଟା ଖା ଖୁଇ କଲୁ, ଟିକେ ରେଷ୍ଟ ନଉଛୁଁ। ଯିମା ଆଗକେ। ନିବେଦନ କରିବି, ଅତିଥିଗଣ ବସି ସାରିବେ। ଆପଣମାନଙ୍କର ସାହାଯ୍ୟ, ସହଯୋଗ ଓ ସହାନୁଭୂତି ଫଳରେ ଆଜି ଆମର କାର୍ଯ୍ୟକ୍ରମ। ବଡ଼ ଭାଇ ଅଜିତ ସାହୁ, ମୋର୍ ମଲା ଶ୍ୱଶୁର କ୍ଷିତୀଶ ଚନ୍ଦ୍ର ମାଝୀ, ମୋର୍ ଡେଢ଼ ଶ୍ୱଶୁର ଗଣେଶ ମୁଣ୍ଡା, ଆଉ ମୋର୍ ଅଜା ଲାଗସନ୍ ମେରୁ ବୋଲି କରି ଯାଏସି, ମୋର୍ ମଲା ଶାଶୁ ନାଇଁ ସରପଞ୍ଚ ଅଛନ୍। ବଡ଼ ଠାକୁର ହେ, ବଡ଼ ଠାକୁର ହେ, ନୀଳ ଚକ୍ର ବାନା ଉଡ଼ୁଥାଉ। ସେହି ବାନା ଚାହେଁ ପିଣ୍ଡରୁ ପରାଣ, ସେହି ବାନା ଚାହେଁ ପିଣ୍ଡରୁ ପରାଣ ଚାଲି ଯାଉ। ନୀଳ ଚକ୍ରି ବାନା ଉଡ଼ୁଥାଉ, ଜଗନ୍ନାଥେ, ନୀଳ ଚକ୍ରି ବାନା ଉଡ଼ୁଥାଉ। ବଡ଼ ଠାକୁର ହେ, ବଡ଼ ଠାକୁର ହେ, ନୀଳ ଚକ୍ରି ବାନା ଉଡ଼ୁଥାଉ। ସେହି ବାନା ଚାହେଁ ପିଣ୍ଡରୁ ପରାଣ, ସେହି ବାନା ଚାହେଁ ପିଣ୍ଡରୁ ପରାଣ ଚାଲି ଯାଉ। ନୀଳ ଚକ୍ରି ବାନା ଉଡ଼ୁଥାଉ, ଜଗନ୍ନାଥେ, ନୀଳ ଚକ୍ରି ବାନା ଉଡ଼ୁଥାଉ। हद से गुजर जाना। कुतुलु कुता। Kiss me, baby. I okay you. ଦେଖ ନୁ, ମୁଇଁ ଇ ବାଟେ ଡାକୁଛେ ଯେ ସେ ତୁରତୁରି କରି ଧେଇ ହଉଛେ ନା। ହେ ଗୋ। ହଁ। ଯେ ଶୁନ ତ ଗୋ। କୁହ ତ। ଉଠୁଛେ ପଡୁଛେ ଛାତି, ଗିନକି କିଚା, ଏ କିଚା, ଗିନକି କିଚା। ଉଠୁଛେ ପଡୁଛେ ଛାତି, ସାରା ରାତି କିଏ ମତେ ଡାକେ ବୁଟି ବୁଟି ରେ। ଉଠୁଛେ ପଡୁଛେ ଛାତି, କିଏ ମତେ ସାରା ରାତି ଡାକେ ବୁଟି ବୁଟି ରେ। ଉଠୁଛେ ପଡୁଛେ ଛାତି, ଗିନା ତାକେ ତାକି ଗିନା, ଓ, ତାକି ଗିନା, ଓ, ତାକି ଗିନା। Oh no, oh no, oh no! ଇଆଡ଼େ ପଁ କଲେ ସେ ବାଟ ଟଁ କରୁଛି। ନାଇଁ, ନାଇଁ। ଆର୍ କିଏ ପାରଲା ବୋଲସି ଦେଖ ନୁ। ଏ ସକାଲେ ବାସି ମାଂସ ଝାଡ଼ି ଦେଲା, ଟଟା ଭ ଭା ଛାଣି ଦଉଛେ ଯେ। ଦେଖ ନୁ ଟେଙ୍ଗେ ଟେଙ୍ଗେ। ହେଇଯାଅ। ଇଟା ଗୁଟେ କାଁଟା କୁଡ଼କୁଡ଼ି ଆସଲା ନା ଦେଖୁଛ। ଦେଖ ନୁ, ପଛଆଡ଼େ ଅଛି ଆରୁ କୁତୁ, କୁତୁ, କୁତୁ। କୁତୁ, କୁତୁ, କୁତୁ। ତମେ ଟିକେ ସାଇଡ୍ ହୁଅ ତ ଗୋ। ଏ ବୁଆ, ଇଟା ଗୁଟେ ମୁନଗା ଡାଙ୍ଗ। କାଁ ହେଲା ଗୋ ମୋର୍ ସରଗି ଡାଙ୍ଗ? ଦେଖୁଛ ବାନ୍ଧ। ହଏ ଗୋ, ହଲୁଛ କାଁ? ନା। ତମର ନା ହଲହଲି କି ଗୋ? ନା, ନା, ମୋର୍ ନା ହଉଛେ ମଲମଲି। ଏ ମଲମଲି? ହଏ। ମୋର୍ ନା ଟଲଟଲି। ସାତେ। ପାଏ। ଆର୍ ହେଲକେ ଯାଉଛେ ଆରୁ ଆଏ, ଆଏ କରୁଛି। ଆର୍ ଖଣେ ଫାଡ଼ି ଦେ। ଧର ତୋର ମୁଡ଼କେ ଛିଣ୍ଡ। କେ ମାର ମାର କରୁଛେ ବୋଲଥିଲି। ଏ, ଆମ ଆଡ଼େ କାଇଁ ଡୁଙ୍ଗୁଛ ମ? ହେଟା କାଁ ବୋଲଥିଲି ତ। ଯେ ଶୁନ ତ ଗୋ। କୁହ ତ। କହେମି କେଁ? କହୁନ। ମୋର୍ ଗୁଟେ ଚ୍ୟାନେଲ ଅଛେ ଗୋ। କାଣା? ମୋର୍ ଚ୍ୟାନେଲର ନାଁ ହଉଛେ ଦ ୱେଷ୍ଟର୍ନ ଏକ୍ସପ୍ଲୋରର। ସତରେ? ଆଉ ଗୁଟେ ଅଛି ବିଜୟ ଅଫିସିଆଲ ଯମୁନାବାହାଲ ୟୁଟ୍ୟୁବ ଚ୍ୟାନେଲ। ଆମର ଇ ଦୁଇଟା ଚ୍ୟାନେଲକେ ଲାଇକ୍ କରବ, ଆରୁ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ। ଏ ବୁଆ, ଦମ ଧର ଗୋ ବୁଆ, ଏବେ ବଢ଼େଇ ଦଉଛେ ନା ଦେଖୁଛ। ଆମର ଇ ଯମୁନାବାହାଲ ନାଟକଟା ଗଦ ଗଦି ଆସବା ନା। ସୋ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ସବୁ ଷ୍ଟାଣ୍ଡ ଖୋଲା ଖୋଲି କରୁଛନ୍। ଆଜ୍ ଶୋଇଲ କି ନାଇଁ ଆଡ଼େ? ହାଁ? କାଁ ବୋଲ? ଓ, ବର୍ଷା ହେଲା, ଭିଜିଗଲା। ଫ୍ରେଣ୍ଡସ୍ ମାନେ, ସତ୍ କଥା କହେବାର୍ ଗଲେ ଆଜି ଯେନ୍ଟା 8 ତାରିଖ ଆମେ ଯେନ୍ ରାତି ପ୍ରୋଗ୍ରାମ କଲୁ, ବର୍ଷା ଟିକେ ଆମକେ ହେଲା, ଆରୁ ଏଇ ଛୋଟୁ ଗୁଟେ ଆଜି ପୁରା ଫୁଲ୍ ମାନେ ଗୁଟେ ଏନ୍ତା କାରନାମା କରିଛେ, ଯେନ୍ଟା କି ସେ କାରନାମା ସେ ଏଖା ନିଜେ କହବା। ଭଲସେ କହ। କହ, କହ। ଆମର ଦାଦା ଚ୍ୟାନେଲ ଟିକେ ସବସ୍କ୍ରାଇବ କରବା, ଲାଇକ୍ କରବା। ତମେ ସବସ୍କ୍ରାଇବ କର, ଭ୍ୟୁଜ ଟିକେ ଜଲଦି ଖୁବ୍ ଖୁବ୍ ବଢ଼ାଅ। ଖୁବ୍ ଖୁବ୍ ବଢ଼ାଅ। ଆର୍ ଲାଇକ୍ ଗୋଟେ ଠକ ବହୁତ ନିହାତି, ସବସ୍କ୍ରାଇବ କର। ନିହାତି, ନିହାତି, ନିହାତି। ଅନୁରୋଧ କରୁଛେ ଦର୍ଶକ ମାନକେ। ଯିଏ ସବସ୍କ୍ରାଇବ ନାଇଁ କରେ ବୋଲେ ତାଙ୍କର ଛୋଟୁକେ ଦୁଇ ଗେଡ଼ା ଦେମୁ ନା? ଦୁଇ ଗେଡ଼ା ଦେବ, ଯେ ସବସ୍କ୍ରାଇବ କରେ, ମୋ ବଡ଼ ଦାଦା ଦୁଇ ଗେଡ଼ା ଦେବେ। ଦେଖ, ଯିଏ ସବସ୍କ୍ରାଇବ ନାଇଁ କଲେ ଆମର ଭାଇକେ ଦୁଇ ଗେଡ଼ା ଦିଆଯିବା। ତ ମୋ ବିଦାୟ ଟିକେ ଦିଅ, ମୁଇଁ ଲେଟ୍ ଟିକେ ବାନ୍ଧୁଛେ, ଖୁଲୁଛେ ଟିକେ। ହଁ, ଯେ ଖାଇ ଖୁଆ କରି ଯିବ। ଖାଇବା। ଠିକ୍ ଅଛେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ସବୁ ସାଉଣ୍ଡ ଫାଉଣ୍ଡ ସବୁ ଖୋଲା ଖୋଲି ସବୁ ସରଲା। ଆଉ ମାହୋଲଟା ପୁରା ଖାଲି। ଆଉ ଆଜି ଇଟା ମାହୋଲ ମାନେ ଖାଲି ଲାଗି ମେଲୋଡି ଟିକେ ନାଇଁ ହେଇପାରଲା। ବାକି ଜବରଦସ୍ତ ହେଲା ଆଜିର ପ୍ରୋଗ୍ରାମ। ସାଉଣ୍ଡ ତ ସବକନୁ ବେଷ୍ଟ ହେଇଥିଲା। ଆଉ ଇଟା ସେ ଲକ୍ଷ୍ମୀ ପୂଜା ହଉଛେ। ଆଉ ବହୁତ ଜଲଦି ମୁଇଁ ଏବେ ଦୁଇଟା କଲାକାରକେ ଭେଟାବା ଲାଗି ଯାଉଛେଁ, ସେମାନେ ଭାଗୁଛନ୍ ନା। ତ ଦୁଇଟା କଲାକାର, ଧଲାକାର ଆଏବା, ସାଙ୍ଗେ ବସିକରି ଯିମା। ଆଜି ବିଭୂତି କିଛି ମାନେ କହବାର୍ ଲାଗି ନିହାତି ଚାହେଁବେ, କାଏଁ କି ଫାର୍ଷ୍ଟ ଟାଇମ୍ ମୁଇଁ ଦେଖିଲି କି ବିଭୂତି ଆଜି ଭଲ୍ କରି ନାଇଁ ଶୁଇ। ଇତାର ରାଜ କାଣା? ସତ୍ କଥା କହବ। ଝୁମରା ନାଇଁ ଲାଗି। ହଁ, ହଁ। ଝୁମରା ନାଇଁ ଲାଗୁଛେ ଇଆଡ଼େ। ଝୁମରା ନାଇଁ ଲାଗି ନାଇଁ, ସେ ଆଜି ବିଭୂତିର ଫ୍ୟାନ୍ ମାନେ ବହୁତ ଆଇଥିଲେ। ମୁଇଁ ଦେଖିଛେଁ, ସିରିୟସଲି। ସତ୍ କି ନାଇଁ? କେତେଟା ଖଣ୍ଡେ ଫ୍ୟାନ୍ ଆଇଥିଲେ ଇଆଡ଼େ? 15ଟା। ଏଟା କେନ୍ କେନ୍ କମ୍ପାନୀ? ବାଜାଜ, ଫିଲିପ୍ସ, ତାପରେ, ହେଁ? ଟିଭିଏସ୍, ସବୁ ହେଇଥିଲେ ତ? ବହୁତ ବଢ଼ିଆ। ଆକ୍ଚୁଆଲି ଭଲ ଲାଗଲା ୟାର, ସବୁ କଳାକାର ଗୋଟେ ଗୋଟେ ଫ୍ୟାନ୍ ହେଇଥିଲେ ଆଜି। ହଁ କି ନାଇଁ? ଆଉ ଖାନା ପିନା ରାତି କଲ ତ? ନାଇଁ ଖେଇ ନା, ମୁଁ ଶୋଇଥିଲି ତ, ନାଇଁ ଖେଇ ନା। ହେନ୍ତା କେଁ? ତମକୁ ତ ମୁଁ ଘିଚି ଘିଚି ଗୁଟେ ଦେଖିଲି, ଇଆଡ଼େ ନାଇଁ ଉଠଲ। ହେଥିଲାଗି ତ ନାଇଁ ଖେଇ ନା। ଆଉ ଆର୍ ଗୋଟେ ଜିନିଷ୍ କବିକୁ ବୋଲୁଥିଲି ଯେ, ହେଲେ ଆଜିଟା ମାହୋଲ ଟିକେ କମିଗଲା, ହେଥିଲାଗି ମେଲୋଡି ନାଇଁ ହେଇପାରେ କେଁ? ଭିଡ଼ଭାଡ଼ଟା କମିଗଲା ନାଇଁ କେଁ? ଯେ ତମର୍ ଟୁନ୍ନୁ କେବେ ଆମେ ଗୀତ୍ ଗୁଦା ଟିକେ ନାଇଁ ଶୁଣବାର୍ ତା? ନାଇଁ ଶୁଣ ନା। ଟିକେ ପରା ବି। ବିଜୟ ହୋଇଲେ ଯାହା ବି XYZ, ଟିକେ ପରା। ଆଜି ନାଇଁ କହୁନା। ଟିକେ ପରା। ମୁଇଁ ଦେଖ ୟାର, ଆଜି ମୋର୍ ଲାଷ୍ଟ ଏଇଟା, ମୁଇଁ ଆଜି ରହିଯିବି ନା ଗାଁ ନା, ମୁଇଁ ନାଇଁ ଯାଏ ନା, ବୁଝିଲ କି ନାଇଁ? ଜାଣା ବି ଟିକେ ପରା, ପ୍ଲିଜ୍, ମୋର୍ ଖ୍ୱାହିଶ। ମୋର ସପନର ରାଜକୁମାରୀ ଲୋ, ମନ ଦେଇ ଦେଲି ତତେ। ନାଟକେ ନାୟକ ପ୍ରେମରେ ପ୍ରେମିକ, ନାଟକେ ନାୟକ ପ୍ରେମରେ ପ୍ରେମିକ, ଭଲ ପାଉଛି ତତେ କେତେ, କେତେ, କେତେ। ମୋର ସପନର ରାଜକୁମାରୀ ଲୋ, ମନ ଦେଇ ଦେଲି ତତେ। ବହୁତ ବଢ଼ିଆ, ବହୁତ ବଢ଼ିଆ। ସତ୍ କଥା ଗୁଟେ କହବ ବିଭୂତି ଭାଇ, ଗୀତଟା ବହୁତ ଭଲ ଲାଗଲା। ଏନ୍ତା ମୁଇଁ ଯେନ୍ତା ପଚରାଲି ମୋର୍ ଭ୍ଲଗ୍ ଭିଡ଼ିଓ ନେ ଗୀତ୍ ଟେ ଗୋ ବୋଲି, ହେନ୍ତା କାର କାର ମାନେ ଆଗରୁ କେନ୍ ଭ୍ଲଗ୍ ନେ ଗାଇଛ? ବହୁତ ଗୁଡ଼ା ଗାଇଛ ନା? ଜୋର ସେ ଗାଇଛ, ଏଇନେ ଧୀରେ ସେ ଗାଇଲ। ବାକି ମୋର୍ ମାଇକ୍ କ୍ୱାଲିଟି ଅଛେ, ଘିଚବା, କିଛି କଥା ନାଇଁ। ଧନ୍ୟବାଦ। ସବୁଆଡ଼େ ଛେକବାର ଅଛି ନା। ଆଉ ହେଲେ ତମେ ରାତି ନାଇଁ ଖାଇ, କମିଟି ବାଲେ କହେମା ବାସି ବୁସା ଥିବା କି ପଖାଲି ଦେଇଛନ୍, ଆର୍ ଭାତ ସେ ବେଲେ ଭାଜି ଦେବେ ହୋ। ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ ବିଭୂତି ଭାଇ। ଆଉ ଏବେ ଭେଟମା ଆମର୍ ଲିଟିଲ୍ କମେଡିଆନ୍ ମିଷ୍ଟର ଲିଙ୍ଗରାଜ। ଆଉ କେନ୍ତା ଅଛ ବନ୍ଧୁ? ଭଲ ଅଛି। ଭଲ। ତମେ କେନ୍ତା ଅଛ? ମୁଇଁ ତ ଯମୁନାବାହାଲ ନାଟ ସାଙ୍ଗେ ଅଛେ, ମିନ୍ସ ସବୁବେଲେ ଭଲ୍ ନା। ସବୁବେଲେ ତ ଭଲ୍ ସାଙ୍ଗରେ। ଆଜି ଖାଲି ତମେ ଗଲା ପରେ ଟିକେ ଖରାପ ହେବି। କେନ୍ତା ଖରାପ ହେବ ଏଟା? ତମେ ଆଜି ବେଶୀ ଖୁସି ଅଛ ପରା ଲାଗୁଛେ ତମକେ। ଖୁସି ତ ଅଛେ ଏକା। ଘରକେ ଯିବା ଲାଗି ବି ଆରୁ ଆଜି ଆରୁ ମତେ ଦୁଃଖ ଲାଗୁଛେ କାଣା କି ଛାଡ଼ି କରି ପଳେଇ ଯାଉଛ। ଏଟା ତ ସତ୍ କଥା ଏକା। 4-5 ଦିନ ବୁଲଲ, ବହୁତ ଖୁସି ଲାଗଲା। ମିସ୍ କରବ ୟାର, ମକେ ଖୁବ୍ ମିସ୍ କରବ। Sure, sure, sure. ଆମକୁ ଖୁବ୍ ହେଲ୍ପ କରସନ୍ ଫ୍ରେଣ୍ଡସ୍ ମାନେ, ଭଲସେ ଜାନିଥନ୍। ଆମର୍ ଲିଙ୍ଗରାଜ ବନ୍ଧୁ ଆଉ ଆମର୍ ଏ ଯୋଗିନ ଭାଇ ବହୁତ, ବହୁତ, ବହୁତ ହେଲ୍ପ କରସନ୍। ତାର୍ ସାଙ୍ଗେ ସାଙ୍ଗେ ଆମର୍ ସବୁ ଲୋକ୍ ହେଲ୍ପ, ଯମୁନାବାହାଲ ନାଟର କଳାକାର ମାନେ ସବୁ ଲୋକ୍ ବହୁତ ବଢ଼ିଆ ହେ। ମାନେ ଲୋକର୍ ମନ୍‌କେ, ପେଟ୍‌କେ ସବୁ କିଛି ଚିହ୍ନି ପାରସନ୍। ସିରିୟସଲି କହୁଛେଁ, ମିଛ୍ ନାଇଁ କହବା। ତ ଆଶୀର୍ବାଦ, ଆମେ ଲୋକ୍ ସେମାନେ ଯେନ୍ତା ଭଲ୍ ଥିବେ, ଆମେ ବି ହେନ୍ତା ଭଲ୍। ନିହାତି। ଆଉ ସେଥିର୍ଲାଗି ମୁଇଁ ବେଶୀ ଭଲ୍ ପାଇସି। ଆଉ ପ୍ରପୋଜ୍ ବି ମାନେ କରିଥିଲି ଯେ ସେମାନେ କହିଲେ ମ୍ୟାରେଜ୍ ହେଲେ ନା ବୋଇଲେ। ଆଉ ଆମର୍ ସିଙ୍ଗର ଭାଇ ବି ଅଛନ୍ ପାଖେ, ତ ସେ ସିଙ୍ଗର ଭାଇ ସାଙ୍ଗେ ଟିକେ ପରେ କଥା ଲାଗ୍ମା। ଆଗ ଆଜି ଗୋଟେ ଯେନ୍ତା ଗୋଟେ ମଜାଦାର ଭିଡ଼ିଓ ଗୋଟେ ଖାସ୍ ମୋର୍ ଲାଗି ଆମର୍ ଏଇ କମେଡି କିଙ୍ଗ ଆମର୍ ଯିଏ କି ଆମର୍ ଲିଙ୍ଗରାଜ ଭାଇ ଗୋଟେ, ମୁଇଁ ଯେନ୍ତା ମୋର୍ ଗୋଟେ ଖ୍ୱାହିଶ ଥିଲା କି ସେଟା ମୁଇଁ କହିଲି ଆର୍ ସେଟା କଲେ। ଆଉ ସେଟା ହେଲା ଯେନ୍ତା କି, ଯେନ୍ କି କମେଡି ନେ ଯେନ୍ ଗୁମାନୀ ଗୋ ଗୁମାନୀ ଗୀତଟା ଗାଉଥିଲେ, ତାର୍ ଜାଗାରେ ମୁଇଁ ମୋର୍ ଗୋଟେ ଖ୍ୱାହିଶ ଥିଲା କି ଗୋଟେ ଅଲଗା ଗୋଟେ ପ୍ୟାଟର୍ନ ଗୋଟେ ଚେଞ୍ଜ କରବାର୍ ଲାଗି, ତ ସେ ଜିନିଷଟା କଲେ। ତ ସେ ଗୀତଟା ଆମର୍ ଭ୍ଲଗ୍ ନେ ବି ଟିକେ ଶୁନେଇ ଦଉଁ, ଯେନ୍ଟା କି ଉଠୁଛେ ପଡୁଛେ ଛାତିର ଗୀତ। ନିହାତି ଭାବରେ ଶୁନେଇ ଦେମା। ହଁ। ଉଠୁଛେ ପଡୁଛେ ଛାତି ଘିଞ୍ଚା, ଘିଞ୍ଚା, ଘିଞ୍ଚା। ଉଠୁଛେ ପଡୁଛେ ଛାତି ସାରା ରାତି, କିଏ ମତେ ଡାକେ ବୁଟି ବୁଟି ରେ। ଉଠୁଛେ ପଡୁଛେ ଛାତି। ଗିନ୍ଦା ତାକଡ଼ି ତାକତି ଗିନ୍ଦା ଅଁ, ତାକତି ଗିନ୍ଦା ପଁ, ତାକତି ଗିନ୍ଦା ଟଁ। ଫ୍ରେଣ୍ଡସ୍ ମାନେ ଭ୍ଲଗ୍‌ରେ ନିହାତି ଦେଖିପାରୁଥିବେ କି ନିହାତି ଜାନିପାରବେ କି ଏଇଟା ହେଲା ଦେଖ, ଆଜି ଫାଷ୍ଟ କରି ଆମର ବନ୍ଧୁ ଏକା ମତେ ବହୁତ ଥର ମତେ ଏଇଟା ରିହର୍ସାଲ କରାଲେ। କାଏଁ ଯେ ଦେଖନି ହେଲେ ଛୋଟିଆ ଗୀତ ଗୋଟେ ପଏଣ୍ଟ ଗୋଟେ ଅଛି ମାତ୍ର, ହେତ୍କି ବି ମୁଇଁ ନି କରିପାରୁଥିଲି। ଯେନ୍ଟା ଅଭ୍ୟାସ ଥିଲା ସେଟା ଅଭ୍ୟାସରେ କରିଦଉଥିଲି, ଲେକିନ୍ ଯେନ୍ଟା ଛୋଟିଆ ଜିନିଷ ଗୋଟେ ବି ହଉ ସେଟାକେ ବାର ବାର ଶିଖବାକେ ଏକା ପଡ଼୍ସି। ମୋର୍ ହିସାବରେ ମୁଇଁ ହେନ୍ତା ଏକା କରସି। ନହେଲେ ଜଲ୍ଦି ତ ମନେ ନି ରଖିପାରେ ବନ୍ଧୁ। ତମେ ମୋର୍ ସାଙ୍ଗେ ବୁଲି କରି ସାଙ୍ଗେ ଯେନ୍ଟା ତମେ କହେସ ସେ ଜିନିଷଟା ମୁଇଁ ତମର୍ ବୁଝିଲ କି ନି ପୁରା କରସି ମୁଇଁ। ଆଜି ବହୁତ ଭଲ୍ ଲାଗ୍ସି, ବହୁତ ଖୁସି ଲାଗ୍ସି। ନିହାତି, ନିହାତି। ଆଉ ଯେନ୍ଟା ମୁଇଁ ବି କହେସି ସେଟା କରସ, ସେଥିର୍ଲାଗି ମୋର୍ ଖୁବ୍ ଭଲ୍ ଲାଗ୍ସି। ମୁଇଁ ଗୋଟେ ଆକ୍ଚୁଆଲି ବନ୍ଧୁ, ମୁଇଁ ଗୋଟେ ଚାହେଁସି କି ମୁଇଁ ଗୋଟେ ମୋର୍, ଦେଖ, ସବୁ ଲୋକ୍ ସବକର୍ ଗୋଟେ ଗୋଟେ ତରିକା ଅଲଗା। କିଏ ବି ନାଇଁ ଚାହେଁ କି ମନେ ସେମ୍ ଜିନିଷ୍ ଆସୁ ବୋଲିକରି, ହଁ କି ନାଇଁ? କିଏ ବି ନାଇଁ ଚାହେଁ କି ମନେ ସେମ୍ ଜିନିଷ୍ ଆସୁ ବୋଲିକରି। ତ ସେଟା ମୁଁ ଆଉ ତମେ ବି ଠିକ୍ କଥା ଏନ୍ତା କହେଲ। ଆଉ ବାକି ୟୁଟ୍ୟୁବର ମାନେ ବି ଏନ୍ତା ଗୋଟେ ଖଣ ଅଛନ୍। ହଁ। ଆର୍ ବାଇ ଚାନ୍ସ ଅଛନ୍ ବୋଲେ ତ ଚାର୍ ପାଞ୍ଚଟା ପରେ ଏନ୍ତା ଅଛନ୍ ଯେ ଲାଜୁଆ ୟୁଟ୍ୟୁବର ମାନେ ଅଛେ। ବେଲେ ପଏଣ୍ଟ ମାନେ ଦେସନ୍, ଏନ୍ତା କରବ, ସେନ୍ତା କରବ। ବହୁତ ଖୁସି ଲାଗ୍ସି। ନା, ମୁଇଁ ତ ବହୁତ କମ୍ ଦଉଥି, ମୋନୁ ଆର୍ ବଡ଼ ବଡ଼ ଲୋକ୍ ବି ଥିବେ, ଯିଏ କି ବତଉ ମାନେ। ହଏ, ଠିକ୍। ଆମେ ତ ଏବେ ମାନେ ଜନ୍ମ ହେଲା ପରେ, ମାନେ ୟୁଟ୍ୟୁବ୍ ଯଦି ଏବେ ଖୋଲିଛେଁ ବୋଲେ ସେ ଜନ୍ମ କରଣ ବଲ ନା, ଯେହେତୁ ନୂଆ ନୂଆ, ଆଉ ଜନବାଲ ନାଟରୁ ହିଁ ମୋର୍ ଷ୍ଟାର୍ଟ ହେଇଛେ। ତ ଆଜିର ଦର୍ଶକଟା କେନ୍ତା ଥିଲେ? ଦର୍ଶକ ତ ବହୁତ ବଢ଼ିଆ ଥିଲେ ନା। ଭାଇ, କ୍ୟା କରବ, ବର୍ଷା ହେଇଗଲା ଟିକେ ତ, ଆର୍ ବାକି ଦୂରଟା ମାନେ ଟିକେ ଆସି ନି ପାରଲେ। ଦୂରଟା ମାନେ ଟିକେ ଆସି ନି ପାରଲେ ନା ଆରୁ। ଏ ପାଖର ପାଖର ଏରିଆଟା ମାନେ ଆସଲେ ଫେର୍ ବି ଦେଖିଲେ ବହୁତ ଶାନ୍ତି। ଆକ୍ଚୁଆଲି ମେନ୍ ଜିନିଷ ହେଲା ବର୍ଷାଟା ଟିକେ ପ୍ରୋବ୍ଲେମ୍ କଲା। ହଏ। ବାକି ବହୁତ ଖୁସି ଲାଗଲା, କାଏଁ ଯେ ଦେଖ ଶାନ୍ତିରେ ପୁରା ପବ୍ଲିକ ଦେଖିଲେ, ସୁନ୍ଦର କରି ଦେଖିଲେ, କିଛି ହଲ ହାଲ ନାଇଁ, ବହୁତ ଖୁସି ଲାଗଲା। ମଜା ଲାଗଲା ଆଜିର ପ୍ରୋଗ୍ରାମ। ଆର୍ ଆମେ ଷ୍ଟେଜରେ ଯେନ୍ତା ନାଚୁଥିନୁ, ସରଲି ସୁରଲା କରି ପଡ଼ି ଯିବାର, ବହୁତ କଣ୍ଟ୍ରୋଲରେ ନାଚନୁ। ବୋଲେ ବର୍ଷା ପାନି ଷ୍ଟେଜଟା ଭିଜି ଯାଇଥିଲା, ହଁ, ପଟା ଭିଜି ଯାଇଥିଲା। ଆମର ହିରୋଇନ ବି ବୁଝଲ କି ଥୁକନି ଥିଲେ ନା ପୁରା। ସତେ କେ? ଏଣ୍ଟ୍ରି ଏନ୍ତା ପା ଦୁଇ ପା ଯାଇଛନ୍, ପଡ଼ି ଯାଇଥିଲେ ନା। ତାପରେ ମେନ୍ ଷ୍ଟେଜକେ ଗଲା ବେଳକୁ ସେଟା ବି ପଡ଼ି ଯାଇଥିଲେ। ଗୋଟେ ଫ୍ରେଣ୍ଡସ୍, ବହୁତ ଦୁଃଖର କଥା ଗୋଟେ, ଯେ କି ଆମର ହିରୋଇନ ଯେନ୍ତା ଏଣ୍ଟ୍ରି କଲେ, ତ ବର୍ଷା ପାଣିଟା ଯେନ୍ତା ଝରି କରି ଆମର ପଟାରେ ପଡ଼ି ଯାଇଥିଲା। ତ ହିରୋଇନ ବେଶୀ ବି ନାଇଁ ପଡ଼ି। ହଁ, ହଁ, ହଁ। ସ୍ଲାଇଟଲି ଟିକେ। ସରଲି ଗଲେ ଖାଲି। ସେଟା ଆକ୍ସନରେ ଏକା ଉଠଲେ। ବହୁତ ବଢ଼ିଆ। ଆଉ ମୋକେ ଗୁଟେ ଜିନିଷ୍ ଭଲ୍ ଲାଗ୍ସି ହିରୋଇନ୍‌କେ, କି ଯେକୌଣସି ଜିନିଷ୍ ସେ ଷ୍ଟେଜ୍‌ରେ ଡାଇରେକ୍ଟ ଯାଇକରି ସେ ଜିନିଷ୍‌କେ ମିଶେଇ କରି ଡାୟଲଗ୍ ମାରସନ୍, ଗୀତ୍ ଗାସନ୍, ସେଟା ଗୁଟେ ଭଲ୍ ଲାଗ୍ସି। ତ ଆଉ ଗୁଟେ କଥା। ତ ଫ୍ରେଣ୍ଡସ୍ ମାନେ, ଆର୍ ଗୁଟେ ମଜାଦାର କଥା ଗୁଟେ ଶୁନ ଦେଖ, ଯେତେବେଲେ ଆମେ ସବର ସବରେନ୍ ବାହାରୁଥିନୁ, ତ ବେଙ୍ଗ, ଢୁଡ଼ା ବେଙ୍ଗ ଗୁଟେ କେଁ ଯେ, ବଡ଼ଟା ଗୁଟେ ନା, ପୁରା ହେ ଲୋକ ନର୍ଦି ବୁଲୁଛେ ଆରୁ। ଆମେ ହେତ୍କି ନି ଜାନବାର୍, ମୁଇଁ ବି ଏତେ ନି ଜାନି ପାରୁଥି। ସବକର ଉପରେ ବି ବଗେଇ ଦଉଥିଲା। ଆମେ ସିନ୍ ବୁଝଲ କି ଚାଲୁଥିଲା, ଆର୍ ତାପରେ ହଲୋ ହାଲ ହଉଥିଲେ ଯେ କାଁଟା ଗୁଟେ ଖାଲି ଏନ୍ତା ଭାବୁତ୍ କରି ଏନ୍ତା ଦେଖୁଥିନୁ, ଦେଖଲା ବେଲେ ବେଙ୍ଗ। ଉପରେ ତ ମୁଡ଼େ କାନେ ଭୁଗି ଭୁଗା ଦେଇଥିଲା, ଲୋକ୍ ଯେନ୍ତା ହେଇଯାଇଛନ୍। ଲେଡିଜ୍ ମାନେ ସବୁ ଇଆଡ଼େ ସିଆଡ଼େ ହେଇଛନ୍। ମୁଇଁ କାଣା ଗୁଟେ ବୋଲୁଥିଲି, ସେଟା ଦେଖିଲି ଯେ ଢୁଡ଼ା ବେଙ୍ଗ ଗୁଟେ। ଆଜି ଢୁଡ଼ା ବେଙ୍ଗ ବି ନାଚି ନାଚି ନାଟ ଦେଖି ବର୍ଷା ହେଲା କି ଆମର। ଆକ୍ଚୁଆଲି ସତ୍ କହେବାକେ ଗଲେ ଫ୍ରେଣ୍ଡସ୍ ମାନେ, ବହୁତ ଗୁଡ଼ା ବେଙ୍ଗ ଥିଲା, ବହୁତ ଗୁଡ଼ା, ସାନଟା, ବଡ଼ଟା, ହଁ, ବହୁତ ଗୁଡ଼ା ଥିଲା। ଆଉ ସେମାନେ ବି ଖୁସି ହେଲେ, କାଏଁ ଯେ ବର୍ଷା ଭୁରି ଟିକେ। ହଁ, ହଁ, ହଁ। ବେଙ୍ଗ ବି ସେମାନେ ବି ଖୁସି। ତାକର ତ ଦିନ ସେଟା, ଏତେ ଦିନ ପରେ ପଡ଼ିଛେ। ହଏ, ହଏ, ହଏ। ତ ଠିକ୍ ହେ ବନ୍ଧୁ, ବହୁତ ବଢ଼ିଆ, ଏତେ ସୁନ୍ଦର ଟିକେ ଟାଇମ୍ ଦେଇଥିଲେ, ସେଥିଲାଗି ତମକେ ଦିଲ୍ ସେ ଧନ୍ୟବାଦ। ଧନ୍ୟବାଦ। ତ ଆଗକେ ବଢ଼ମା, ଆଉ ଏବେ ଭେଟମା ଆମର୍ ଯେ କି ଷ୍ଟେଜ୍‌କେ ଦୁଲଦୁଲେ ଦଉଥିବା କଳାକାର, ଯେ କି ଷ୍ଟେଜ୍‌କେ ଆସଲେ ମାନେ ମାହୋଲ ଗୋଟେ ଚେଞ୍ଜ ହେଇଯାଏସି ପୁରା। ଆଉ ସେଟା ହଉଛନ୍ ଆମର୍ ଦାଦା। ଦାଦା, ଜୁହାର। ନମସ୍କାର। ଆଉ କେନ୍ତା ଅଛ ଦାଦା? ବହୁତ ବଢ଼ିଆ ଅଛେ। ଆଉ ଆଶା କରୁଛେ ଦର୍ଶକ ମାନେ ସମସ୍ତେ ଭଲରେ ଥିବେ ଆଉ ଭଗବାନ ତାଙ୍କୁ ଭଲରେ ରଖନ୍ତୁ। ନିହାତି, ନିହାତି ଦାଦା। ଆଉ ଆଜି ଗୁଟେ ଜିନିଷ୍ ମୋକେ ଖାସ୍ ଦେଖବାର୍ ଲାଗି ମିଲଲା। ସିରିୟସଲି, ମୁଇଁ ସବୁ କଳାକାରକେ ଇ ପଏଣ୍ଟ କହିବି, ଯମୁନାବାଲ ନାଟକର ତମର ବି, ତମର କଥା ଖାସ୍ କହୁଛେଁ। ଆଜି ମାନେ ଯେ କି ବିଜୟ ନା? ହଁ, ବିଜୟ। ତ ବିଜୟ ଦାଦା ଯେ କି ମାନେ ରୋଲ୍‌ର ନାଁ ହିସାବେ ବିଜୟ ତାକର ନାଁ। ତ ଆଜି ଦାଦାର ଏତେ ଫ୍ୟାନ୍ ଆଇଥିଲେ ଆଜି, ନାଇଁ କୁହନା, ବହୁତ ଫ୍ୟାନ୍ ଆଇଥିଲେ। ବହୁତ ଫ୍ୟାନ୍ ଆସିଥିଲେ। ଫଟୋ ଫୁଟା ବି ହେଲେ ତମର ସାଙ୍ଗେ। ନିଶ୍ଚୟ ଭାବରେ ହେଲେ। ଆଉ ଫେର୍ ମତେ ବି କହିଲେ କି ଟିକେ ଦାଦାକେ ଟିକେ ଭେଟେଇ ଦେବ, ଏସବୁ ଜିନିଷ କହିଲେ, ହଁ କି ନାଇଁ? ହଁ। ତ ବହୁତ ବଢ଼ିଆ ଦାଦା। ଆଉ ଆଜିର ମାହୋଲଟା କେନ୍ତା ଥିଲା? ବହୁତ ବଢ଼ିଆ ଥିଲା। ଦେଖୁନ୍, ବର୍ଷା ହେଲା, ବର୍ଷାରେ ବି ଲୋକ୍ ଯେତେ ଆମେ ଏକ୍ସପେକ୍ଟ ନାଇଁ କରୁଥିଲେ କି ଆଜି ନାଟ୍ ହେବା। ତ ନାଟ୍ଟା ହେଲା। ନାଟ୍ ହେଲା ପରେ ଯେତ୍କି ଦର୍ଶକ ହେବାର କଥା, ବହୁତ ସୁନ୍ଦର ଭାବରେ ଦର୍ଶକ ଆସିଥିଲେ ଆଉ ନାଟ୍କେ ଦେଖିଲେ, ଆଉ ଆମର ଅଭିନୟକେ ଦେଖିଲେ ସକାଳ ଯାଏ। ତେଣୁ ଆମେ ବହୁତ ଖୁସି। ନିହାତି ଦାଦା। ବର୍ଷା ବୁନ୍ଦା ବୁନ୍ଦା ଏମିତି ପଡ଼ୁଥାଏ ସବୁବେଳେ, ଆଉ ତାଙ୍କ ସବୁଆଡ଼େ ଆଉ ଇଏ କରାହେଇଛି, ଆମ ଷ୍ଟେଜ୍ କରାହେଇଛି ସବୁଆଡ଼େ। କପଡ଼ାର ଷ୍ଟେଜ୍, ସେ କପଡ଼ାରେ ପାଣି ପଡ଼ିକରି ଦର୍ଶକମାନଙ୍କ ଉପରେ ବି ପଡ଼ୁଥିବେ, କିନ୍ତୁ ସେଟାକେ ବି ନେଇ ମାନୁଥିବେ ଦର୍ଶକ, ଆରାମସେ ବସିକରି ଦେଖୁଛନ୍। ନିହାତି। ବର୍ଷା ତ ମାନେ ଆର୍ ବି ହେଇଥିତେ ପୁରା ଲାଗୁଛେ ମତେ ଦର୍ଶକ, ମାନେ ଜାଗା ନାଇଁ ହଉଥିତା। ନାଇଁ ହେଇଥିତା, ହଁ। ବର୍ଷା ଲାଗି ଘରେ ଲୋକ ରହିଗଲେ, ହଏ। ଲୋକ ରହିଗଲେ। ଫିର୍ ବି ପ୍ରୋଗ୍ରାମଟା ହେଲା। ଏଇଟା ତ ଯମୁନାବାଲ ନାଟର କ୍ୱାଲିଟି। ଷ୍ଟେଜ୍ ଲାଗଲା ମିନ୍ସ ପ୍ରୋଗ୍ରାମ ହେବା, ନାଇଁ କେଁ? ନିଶ୍ଚୟ ଭାବରେ। ତ ଠିକ୍ ଅଛେ ଦାଦା, ବହୁତ ବହୁତ ଧନ୍ୟବାଦ। ଆଜିର ଦିନ ତମରଟା ପୁରା ସୁମଙ୍ଗଳରେ ଯାଉ। ଆଉ ଆଜି ଯେନ୍ ଯିବ ନେକ୍ସଟ ପ୍ରୋଗ୍ରାମ, ସେଟା ବି ଆରାମସେ ଶାନ୍ତିରେ ଯାଅ, ସେଟା ମୁଇଁ ମାନେ ଭଗବାନଙ୍କୁ ପ୍ରାର୍ଥନା କରିବି। ଆଉ ବହୁତ ବଢ଼ିଆ ତମର ସାଙ୍ଗେ ମିଲିକରି ବହୁତ ଭଲ ଲାଗଲା ଦାଦା। Thank you, thank you, thank you, ଦିଲ ସେ ଧନ୍ୟବାଦ। ନମସ୍କାର। ଜୟ କଳାକାର, କଳା ବଞ୍ଚିକି ରହିଥାଉ। ଧନ୍ୟବାଦ। ନମସ୍କାର। ନମସ୍କାର, ନମସ୍କାର। ଆଉ କେନ୍ତା ଅଛନ୍? ବାପୁ ଠିକ୍ ଅଛୁ ନା? ବାପୁ ଠିକ୍ ଅଛନ୍ ତ? କିଏ ବାପ୍ ଆର୍ କିଏ ପୁଅ? ବାପ୍ କିଏ ଆର୍ ପୁଅ କିଏ ଏଇନେ? ଏଇଟା ଜାନି ପାରୁଥିବ ନା। ନାଇଁ, ଯେହେତୁ ରାଜା ଆଜ୍ଞା ବାଲ୍ ପାଚି ଗଲା ନା, କିନ୍ତୁ ଆପଣ ଟିକେ ହ୍ୟାଣ୍ଡସମ୍ ଅଛନ୍, ୟଙ୍ଗ ଦିଶୁଛନ୍। ହଁ। ତ ଇନେ କିଏ ବାପ୍ କିଏ ପୁଅ, ଟିକେ ଆମ ଦର୍ଶକ ମାନକେ କହିଦିଅନ୍। କହନ୍ ଆଜ୍ଞା, କହନ୍, ଲାଜା ଫୁଜା ନାଇଁ ନା। ବ୍ଲଗ୍ ନେ ଡାଇରେକ୍ଟ କହବାଟା ନା। ବ୍ଲଗ୍ ନେ ବି ଜାନି ପାରବେ ନା ବାପ୍ ଆର୍ କିଏ ପୁଅ। ଲୋକ୍ ଜାନିଛନ୍ କା। ଫିର୍ ବି ମୁଇଁ ଚାହୁଁଛେଁ କେନ୍ ନୂଆ ଲୋକ୍ ଗୁଟେ ଯଦି ଦେଖବେ, ନାଇଁ କେଁ ଆଜ୍ଞା? ବାପା ହେ। ବାପା ହେ। ଆଜକାଲର ଯୁଗ ହେନ୍ତା ଆଜ୍ଞା। ବାପା ମାନେ ଖାଉଥିଲେ ପିଓର, ମାନେ ବିନା ସାରର ଖାଦ୍ୟ। ପିଲାମାନେ ଖାଉଛ, ସାର ନାଇଁ ଦେଲେ ସେ ଖାନା ନାଇଁ ଖାଇବା। ଆଉ ରାଜା ଆଜ୍ଞା, ଆଜିର ମାରଟା ମଜା ଲାଗୁଥିଲା। କେନ୍ତା କି ଆମ ଘଟଣାକେ ତ କିଏ କିଛି ନାଇଁ କରିପାରେ। ନିହାତି। ପ୍ରଥମରେ ଯାହା ଗୋଟେ ଆମର ମନ ଦୁଃଖ ହେଇଗଲା। ଆଜ୍ଞା, ବର୍ଷା ଟିକେ ହେଲା। ହଁ। ତ ମାଡ଼ ଯେନ୍ ହେଲା, ଆଜ୍ଞା। ମୋର୍ ହିସାବେ ରାନୀ ସୁପ୍ରଭାକେ ଆଗରୁ ରିସେଇଥିଲେ କେଁ ବୋଲଛେଁ ମଣ୍ଟୁ ଭାଇକେ। ଠିକ୍ ଅଛେ। ତ ଦାଦା, ଆଜି ମାହୋଲଟା କେନ୍ତା ଥିଲା? ଦର୍ଶକ ବନ୍ଧୁ ମାନେ କେନ୍ତା ଥିଲେ? ଦର୍ଶକ ତ ଭଲ୍ ଥିଲେ ନା। ହଁ। ସକାଳ ତକ୍ ବି ରହିଲେ। ଦାଦା। ତ ମେନ୍ ଜିନିଷ୍ ପାଗ୍ ଏଖା ଆମକେ ମେନ୍ ଖରାପ କଲା ଆରୁ। ହଏ। ପାଗ୍ ତ ଦେଖ, ଠିକ୍ ଟାଇମରେ ଏଖା ବର୍ଷା ହେଲା। 9ଟା ଆଡ଼େ ଏଖା ବର୍ଷା ଆରମ୍ଭ ହେଲା। ବର୍ଷା ଆରମ୍ଭ ହେଲା, ହଁ। ବୁଝିଲେ? ଏତ୍କି ସତ୍ କହେବାର୍ ଗଲେ ବାହାରୁ ଯେନ୍ ଦର୍ଶକ ବନ୍ଧୁ ମାନେ ଆଏବା କଥା। ମତେ ଫୋନ୍ କରିଥିଲେ ଆଜ୍ଞା, ଆମର୍ ଗାଁର। ପାଖାପାଖି ଅଞ୍ଚଳ। ହଁ, ହଁ, ହଁ। ତ ସେମାନେ ପହଞ୍ଚି ନାଇଁ ପାରିଲେ। ନାଇଁ ପହଞ୍ଚି ପାରିଲେ। ଆର୍ ଟିଭି ବି ତ ଲାଗିଥିଲା ନା କେନି? ମୁଇଁ ଯେନ୍ ଅପଡେଟ୍ ଦେଇଥିଲି ସକାଲେ, ଛାଡ଼ି ଦେଇଥିଲି, ଏମକା ଗାଁରେ ହେବା ବୋଲି, 1500 ଲୋକ୍ ଖଣ୍ଡେ ଦେଖିଲେ। ତ 1500ରୁ କିଛି ନାଇଁ ହେଲେ ବି, ଯେନ୍ ଯେନ୍ ଦେଖିଛନ୍, 1500ରୁ କିଛି ନାଇଁ ହେଲେ ବି ଗୋଟେ 800 ଲୋକ୍ ଖଣ୍ଡେ ହେବା କଥା। କିନ୍ତୁ ହେଲେ ବି 600 ଭିତରେ ଥିଲେ ଲୋକ୍, ହେଲା। ତ ଗୋଟେ ଜିନିଷ୍ ଦାଦା, ଆଜି ମୁଇଁ ଚା ଖୁବ୍ ଦୂରେଇଛେଁ। କେନ୍ତା ହେଇଛେ? ଆଜି ଚା ଖୁବ୍ ଦୂରେଇଛେଁ ମୁଇଁ। ହଁ। ସିରିୟସଲି। ଇଟା ଚା କାର୍ ଲାଗି ଦୂରା ଗଲା? ତୁମର୍ ଲାଗି। ତ ଆଜି କେତେଟା ଚା ପିଇଲେ ଆପଣ? ମୁଇଁ ପିଇଥିବି 20-25ଟା। 20-25ଟା, ବାପରେ। ଆଚ୍ଛା, ବହୁତ ବଢ଼ିଆ। ଆଜି ବେଶୀ ନା ମୋର୍। ଯେତେ କଲ୍ କରି ଯାଇଛୁ, ହଁ। ଆଜି ବେଶୀ ଚା ପିଇଛୁ। ବେଶୀ ଚା ନା? ହଁ। ବହୁତ ବଢ଼ିଆ। ଏତ୍କି ଚା ମକେ ନିହାତି ଦରକାର। ନିହାତି ଦରକାର। ଆଉ ଦର୍ଶକ ବନ୍ଧୁ ମାନେ ସବକେ କହି ଦଉଛେଁ କି ଯେବେ ବି ଆମର ଯମୁନାବାହାଲ ନାଟ ଯିଏ ବି ବୁକିଂ କରୁଛନ୍, ଦାଦା ଲାଗି ଟିକେ ସ୍ପେଶିଆଲ ଚା ରଖବେ ନିହାତି। କାଁ ଯେ କି ଅନିଦ୍ରା ଫନିଦ୍ରା ସବୁବେଲେ ଥିସୁ ତ ଚା ଟିକେ ଟିକେ ପିଉଥିଲେ ଟିକେ ନାଲ ଟିକେ ଭଲ୍ ବାଜୁଥିବା, ବୁଝିପାରିଲେ କି ନାଇଁ? ସ୍ପେଶାଲ ନାଲ ଲାଗି ଚା, ସ୍ପେଶାଲ ଚା ବନାବେ। ଯେ ନାଲ ଚା ରଖିଥିଲେ କେନ୍ତା ହେବା? ନାଲ ଯଦି ଚା ରଖିଦେଲେ, ହଁ। ବିଜର ଗୋଡ଼ ନି ଚାଲେ ଦା। ବିଜର ଗୋଡ଼ କେନ୍ତା ଚାଲବା? ହେଁ? ହେଟା ବି ସତ୍ କଥା। କହ, ବିଜର ଯେନ୍ ଛଟପଟ ହେବାଟା, ହଁ। ଆର୍ ନାଇଁ ପାରେ। ସେଟା ବି ଅଛେ ନା? ସେଟା ବି ଗୋଟେ ପଏଣ୍ଟ ହେ। ହେଁ? ଆଉ ହଁ, ଗୀତ ପଦ ଯିବା, ସେ ଭିତରୁ ମୁଇଁ ଆର୍ ଗୋଟେ କ୍ୱେଶ୍ଚନ୍ ପଚାର। ଗୀତ ତ ନିହାତି ଦାଦାକେ ଗୁଏ କରବେ, ତାପରେ ଛାଡ଼ବି, ନହେଲେ ନାଇଁ ଛାଡ଼େ। ତ ସେ ଭିତରୁ ଆର୍ ଗୋଟେ କଥା ମୋର୍, କି ଆମର୍ ଇ ଲିସାନପୁର, ଆମର୍ ଇ ନର୍ଲା ବ୍ଲକ ଭିତରେ ଇଟା କେତେ ନମ୍ବର ଖଣ୍ଡେ ପ୍ରୋଗ୍ରାମ ହେଇଥିବା, କେତେ ନମ୍ବର ଷ୍ଟେଜ୍ ଖଣ୍ଡେ ହେଇଥିବା ଇଟା ମାନେ? ଚାବି ଟିକେ ଦିଅ। ନର୍ଲା ବ୍ଲକରେ ବେଶୀ ତ ଏଇ ବ୍ଲକରେ ହେତ୍କି ନାଇଁ ହେବା। ଆଜ୍ଞା। କମ୍ ଏଖା। କମ୍ ଏଖା ହେଇଛେ। ଆଜ୍ଞା। କିନ୍ତୁ ବହୁତ ସୁନ୍ଦର ପରିବେଶଟା, ବହୁତ ପରିବେଶ ଭଲ ଲାଗ୍ସି। ସମ୍ମାନ ବହୁତ ଭଲ। ବହୁତ ବଢ଼ିଆ। ଆମେ ଯେତେବେଲେ ଆସ୍ଲୁ, ଆଜ୍ଞା ମାନେ ଆମର ବି ବହୁତ ସମ୍ମାନ ଦେଇଛନ୍, ଆମର ଗୁଣପୁର ଆଜ୍ଞା ମାନେ ବି। ଆଜ୍ଞା। ବହୁତ ସମ୍ମାନର ସହିତ ଆମକେ ଇଟା କଲେ, ବହୁତ ଖୁସି ଲାଗଲା। ଶାନ୍ତି ଶୃଙ୍ଖଳା ହିସାବେ ନାଟଟା ଦେଖିଲେ, କୌଣସି କଲକାଲ ନାଇଁ, ବଲବାଲ ନାଇଁ କି କିଏ ଆମକେ ଅପଦ କଥା ବି ନାଇଁ କହେ। ହେଲା ବି ଆଜ୍ଞା ଜଲଦି କର ନାଟ, କି ଏନ୍ତା କର କି ସେନ୍ତା କର, କିଛି ବି ନାଇଁ କହେ। କିଛି ବି ନାଇଁ କହେ। ଖାନା ପିନା ବି ଆମକେ ନାଇଁ 6 ବଜେ ଆଜ୍ଞା ମାନେ ଖାଇ ଦିଅ ନା ବୋଲେ। କେତେ ହରବର କରୁଥିଲେ, ହଁ। କିନ୍ତୁ ଏତେ ସୁନ୍ଦର ଗୋଟେ ଲାଗୁଛେ ଗୁଣପୁର ଗାଁ ଗୋଟେ, ବହୁତ ଭଲ ଗାଁ ଗୋଟେ। ବହୁତ ବଢ଼ିଆ ଦାଦା, ଏନ୍ତା ସମ୍ମାନ ଦିଅନ୍ ଯେତେ ବି ଅଛନ୍, ମାନେ ସମ୍ମାନ ଦେଲେ ସମ୍ମାନ ମିଲସି। ଇଟା ନିହାତି ଗୋଟେ ସତ୍ କଥା କି ଗୋଟେ ଲୋକ ଆମେ ସମ୍ମାନ ଦେମା ତ ସମ୍ମାନ ଆରାମସେ ଆମକେ ମିଲବା। ଆମେ ଇଟା ମାନେ ବଚିଥିବା ତ ଇ ଗୁଣ ଗଉଥିମୁ କି ଗୁଣପୁର ଗାଁରେ ଆମକେ ଇ ସମ୍ମାନ, ଗୁଣ ଗାଏବାଟା ବାସ୍। ତ ନିହାତି, ମାନେ ଦର୍ଶକ ବନ୍ଧୁ ମାନେ, ନିହାତି ଏନ୍ତା ଆମର ଯେତେ କି କମିଟି ଭାଇ ମାନେ ଅଛନ୍, ସବୁ ଲୋକ ବଢ଼ିଆ ହେଲ୍ପ କଲେ, ମାନେ ବହୁତ କିଛି, ହେଥିଲାଗି ସେମାନକେ ଆମକେ ଦିଲ୍ ସେ ଧନ୍ୟବାଦ ଦେବା କଥା। ସେମାନକେ ଏତେ ସୁନ୍ଦର ହେଲ୍ପ କଲେ। ଚା ଏନି ଟାଇମ୍ ଦୂରଉଥିଲେ, ପାଣି ଏନି ଟାଇମ୍ ଦୂରଉଥିଲେ, କିଛି କହେବାକେ ନାଇଁ ପଡୁଥାଇ ସେମାନକେ। ଆଉ ସତ୍ କଥା କହେବାକେ ଗଲେ ମୁଇଁ ଗୁଟେ ଜିନିଷ୍ ଦେଖିଲି ଯେ ମୋକେ ଦୁଃଖ ବି ଲାଗଲା ଆର୍ ଭଲ୍ ବି ଲାଗଲା। ଆମର ଇ ଭାଇ ଯେନ୍ ଯାଉଛନ୍, ଇ ଭାଇ ପଲେଇ ଯାଉଛନ୍, ପରେ କଥା ହେମା। ଇ ଭାଇଟା ସେ ଯେନେ ଚା ବସା ହେଇଛେ, ସେନେ କଣ୍ଟିନ୍ୟୁ ବସିଥିଲେ ନା। ଆଚ୍ଛା, ଆଚ୍ଛା। ଜରି ଜାଲି ବି ଗଲେ ଆର୍ କେନ୍ ଆଡୁ ବଁସ୍ ବୁସା କାଁ କାଣା ଭାଙ୍ଗି କରି ସାଙ୍ଗେ ସାଙ୍ଗେ ଗରମ କରି କରି ଦଉଥିଲେ। ଇନ କାଣା ଆଜ୍ଞା? ଆଜ୍ଞା। ଦେଖୁନ୍, ଇନର ଗୁଟେ ପରିବେଶ କାଣା? ଆଜ୍ଞା। ସବୁ ଯାହାକି ଇଟା ଜଣେ ଲୋକ୍ ଇଟା କାମ ନି କରବା। ହଏ। ଦାୟିତ୍ୱ ଦିଆ ହେଇଛେ ଇଟା। ଆଜ୍ଞା। କାହାକେ ରୋଷେଇ ଶାଲେ, କାହାକେ ଚା ବଣ୍ଟା, କାହାକେ ନାଟ ପାର୍ଟିକେ ଦେଖା ରଖା କରବା ଲାଗି, କାହାକେ ପୂଜାରେ। ରାଇଟ୍, ରାଇଟ୍, ରାଇଟ୍। ବିଭାଗରେ ଦିଆଯାଇଛେ। ସେଥିର୍ ଲାଗି ସବୁ କାମ ସଫଳ ହଉଛେ। ନିହାତି, ନିହାତି। ମାନେ ଏକତାରେ ହିଁ ବଲ ବୋଲିକରି ସେମାନେ, ହଁ, ୟୁନିଟି, ହଁ। ଦେଖୁନ୍, ଆର୍ ୟୁନିଟି ବେଲେ ଦେଖୁନ୍ ଆଜ୍ଞା, ଏଇଟା ଛୋଟିଆ ଗାଁ ଗୁଟେ, ଛୋଟିଆ ଗାଁ ଗୁଟେ ଆମର। ଏଇଟା କେତେତମ ହେଲା? 45। 45ତମ ଏ ପୂଜା ଏଇଟା ପରେ। ସତ୍ କଥା ତ ଆରୁ। ନହେଲେ ଗୁଣପୁର ଗାଁରେ ଆଠଟା ପଡ଼ା ଅଛେ। ଆଜ୍ଞା। ଆଠଟା ପଡ଼ା। ନା, ମୁଇଁ ବି ଦେଖିଛେଁ ଏଇଟା। ବହୁତ ଖୁସିର କଥା ଆର୍ ବହୁତ ଧନ୍ୟବାଦ ଦେବା ଗୁଣପୁର। ହଁ, ସେଟା ବି ବଡ଼ ବଡ଼ଟା। ସେ ଶେଷଦେବର ଗୋଟେ ଡନ୍ ନାଟ ଅଛି, ସେଟା ବି ବଡ଼ ନାଟ। ହଁ, ସେ ବି ଆମର ସାଙ୍ଗେ ବହୁତ ଥର ପଡ଼ିଛେ, ଶେଷଦେବ ବି। ପାଖାପାଖି। ସେ ଆଗ ହେଲେ ଆମେ ପଛେ ଅଛୁ, ଆମେ ଆଗ ହେଲେ ସେ ପଛେ ଅଛୁ। ଇଥର ଆମେ ଆଗ ହେଲୁ। ଚୁନି ବଗତ ବି ଆମର ସାଙ୍ଗେ ପଡୁଛି। ବହୁତ ନାଟ ମାନେ ବି ପଡୁଛନ୍, ସେମାନେ ବି ଆମକେ ଜାଣୁଛନ୍, ହଁ। ଆମେ ବି ସେମାନଙ୍କୁ ଜାଣୁଛୁ। ତମକେ ଡାକବା ଲାଗି ଲେଟ୍ ହେଇଗଲା ଆମକେ। ଲେଟ୍ ହେଇଗଲା ବୋଲିକରି ଫାଷ୍ଟ, ନହେଲେ ତମଟାକେ ଆମେ ବହୁତ ଚେଷ୍ଟା କରିଥିଲୁ ଯେ ମଝି। ତ ରାଇଟ୍ କଥା ଆଜ୍ଞା, ଯେତେବେଲେ ଫୋନ୍ କଲେ ତ ବୁକିଂ ତ ସବୁ ହେଇସାରିଛି ଆଜ୍ଞା। ବୁକିଂ ହେଇସାରିଥିଲା। ବରଂ ଯଦି ଆପଣ କରବେ ବେଲେ 8 ତାରିଖ କରିପାରବେ, 8 ତାରିଖ। ଯେ ଭଲ୍ ହେଲା, ଆଜ୍ ହେଲା ଯେ। ଷ୍ଟାର୍ଟିଂ ଓପନିଂ କଲୁ ଆରୁ। ପାରଲେ, କାଲକେ ନାଇଁ ଦେଖିଥିଲି। ତ ବହୁତ ବଢ଼ିଆ ଗୁଣପୁର ଗାଁ, ମୁଇଁ ବି ଆଗରୁ ଦେଖିଛେଁ। ତ ମୁଇଁ ବି ଆଗରୁ ଦେଖିଛେଁ କି ଗୁଣପୁର ଗାଁ ମାନେ ବସ୍ତି ବୋଲେ ଇଟା ଗୁଟେ ଏକା କେତେ ଘର ଟିକେ ଅଧିକ ଅଛନ୍, ବାକି କେନ୍ ସେ ଡଙ୍ଗର ତଲ୍, କେନ୍ ସେ ବନ୍ଧ ସିଆଡ଼େ, ଏନ୍ତା ହେଇକରି ମାନେ ଅଛନ୍। ତ ବହୁତ ଖୁସି ଲାଗଲା ଆମର ଗୁଣପୁର ଗାଁରେ ଆମେ ଆସିକରି ନାଟ ଦେଖିକରି, ନାଟ ପ୍ରୋଗ୍ରାମ। ତ ସବୁ ତ କଥା ହେଲୁ। ଏବେ ଗୋଟେ ଏଡ଼େ ବଡ଼ ବଡ଼ କଳାକାର ଯେହେତୁ ମୋର୍ ସାମ୍ନାନେ ଅଛନ୍, ତ ମୁଇଁ ସହଜେ ଛାଡ଼ି ନାଇଁ ଦିଏଁ। ତ ଫାଷ୍ଟ ଆଜି ଆମେ ରାଜା ଆଜ୍ଞାରୁ ଫାଷ୍ଟ ଶୁଣମା, ତାପରେ ଦାଦାରୁ ତାଙ୍କର ମିଠା ସ୍ୱରଟା ଶୁଣମା। ତ ରାଜା ଆଜ୍ଞା ଆଜି ବହିନୀ କରବେ। ଏଇଟା ବଡ଼ କଳାକାର ନାଇଁ ବୋଲ, ଆମେ ବେଶୀ ବଡ଼ ଆଜ୍ଞା, ଆମର ଲାଗି। ଶୁଣ, ଆମେ ବି ଗୋଟେ ଛୋଟିଆ କଳାକାର। ହଁ, ଏଟା ତ ଠିକ୍ ହେ। କାରଟା କିଏ ତ ନାଇଁ କହନ୍ କି ଆମେ ବଡ଼ ବୋଲିକରି, ଏଇଟା ତ ମାନେ ଏକଦମ ରାଇଟ୍ କଥା। କିନ୍ତୁ ଆମେ କହେମୁ ଯେ ବଡ଼ କଳାକାର ବୋଲି, ଯେହେତୁ ଆମ ଯମୁନାବାହାଲ ନାଟ ଗୋଟେ ମାନେ ହାଇଲାଇଟ୍ରେ ଅଛେ, ହଁ କି ନାଇଁ, ଗୋଟେ ଉପରେ ଅଛେ। ତ ଛାଡ଼ନ୍, ସେଟା ତ ଆପଣ ଗୋଟେ ନିହାତି ଗୋଟେ କଳାକାର ଏକା। ତ ସେ ଭିତରୁ ଗୀତ ଟିକେ ଟିକେ ହେଇଯାଉ। ଆଜ୍ଞାର ବହୁତ ସୁନ୍ଦର ଗୀତ। ହଁ, ଆପଣ ଯେନ୍ ଗୀତ କହନ୍ ଆଜ୍ଞା, ସବୁବେଲେ ତ ଆମେ ସବକର ଭ୍ଲଗ୍ନେ ଶୁଣୁଛୁ ନାଟର ଗୀତ, କିନ୍ତୁ ଆପଣଙ୍କର କିଛି ଗୋଟେ ୟୁନିକ୍ ଷ୍ଟାଇଲ୍ର ନୂଆ ନୂଆ ଗୀତ ଗୋଟେ ହଉ। ଦିନେ ଯୁଗଳ ନିଦ୍ରା ଭାଙ୍ଗିବ ରେ ମିତଣୀ, ଦାରୁଣ ଦଇବ ତୋଠାରେ ମୋର ମନ ଯେ ରହିବ, ମୋଠାରେ ତୋ ମନ ଥିବ। ମୋଠାରେ ମୋର ମନ ଯେ ରହିବ, ତୋଠାରେ ମୋ ମନ ଥିବ। ନିତ୍ୟ ବୃନ୍ଦାବନେ ନିକୁଞ୍ଜ କାନନେ, ନିତ୍ୟ ବୃନ୍ଦାବନେ ନିକୁଞ୍ଜ କାନନେ, ଦିନେ ଭେଟା ଭେଟି ହେବ ରେ ଦଇବ, ଦାରୁଣ ଦଇବ। ବହୁତ ମଜା, ବହୁତ ମଜା ବୋଲେ ବହୁତ ମଜା ଲାଗଲା ଆଜ୍ଞା। ଆଜ୍ଞା। କ୍ଲାସିକାଲ ଗୀତ ମାନେ, ଏଇ ଗୀତ ମାନେ ବହୁତ କଷ୍ଟ ହେସି ବଜାବାର୍ ଲାଗି। ଆଜ୍ଞା। ଯେହେତୁ ଆପଣ ନିଜେ ବଜଉଛନ୍, ଜାନି ପାରୁଛନ୍। ପୁରା କ୍ଲାସିକାଲ ସଙ୍ଗ ଗୁଟେ ଆଜ୍ଞା, ବହୁତ ମାନେ ଗୋଟେ ଲୋକ ଗୋଟେ ମନ ଛୁଆଁ ଗୀତ। ଆକ୍ଚୁଆଲି ବଡ଼ ବଜାସନ୍। ଆଜ୍ଞା। ଗୀତରେ ବି ବଜେଇଛନ୍। ହଁ। ତ ଭଲ ବଜାସନ୍। ଗୀତ ମନ ବହୁତ ସୁନ୍ଦର, ଅତି ସୁନ୍ଦର ହିସାବେ ବଜାସନ୍। ଆଜ୍ଞା। ଆର୍ ସେ ଗାଏସନ୍ ବି ଗୀତ। ଆଜ୍ଞା ତ ମାନେ ଦାଦା ତ ଗୋଟେ ସିଙ୍ଗର ହେବା କଥା। ମୋର୍ ହିସାବେ ମୁଇଁ କହୁଛେଁ। ଆର୍ ଆମର୍ ଦର୍ଶକ ବନ୍ଧୁ ଯେନ୍ ଭଲ୍ ପାଏସନ୍, ତାକର୍ ଗୁଟେ ଦାଦା ଆରୁ ଆମର୍ ଯିଏ କି ଅକ୍ଷୟ ପୂଜାରୀ ଆଜ୍ଞା, ମୁଇଁ ଦୁଇ ଲୋକର୍ ଗୁଟେ ପଡ଼କାଷ୍ଟ ଭିଡ଼ିଓ ବନେଇଥିଲି ଯେ ବହୁତ ଲୋକ୍ ପସନ୍ଦ କଲେ, ବହୁତ ଲୋକ୍ ପସନ୍ଦ କଲେ। ତ ଇଟା ଗୁଟେ ଆମେ ପୌରାଣିକ ଗୀତ ଗୁଟେ ଶୁନଲୁ, ଯେନ୍ଟା କି ଆଜ୍ଞା ବର୍ତ୍ତମାନ ଆପଣ ଷ୍ଟେଜ୍ରେ ନାଇଁ ଗାଇବା, ହେନ୍ତା କିଛି ନାଇଁ ନା ତ? ବହୁତ ବଢ଼ିଆ। ଆଉ ମାନେ ବହୁତ ବହୁତ ଧନ୍ୟବାଦ ଦେବି କି ଦର୍ଶକମାନେ ବି ଧନ୍ୟବାଦ ଦେବେ କି ସବୁ ଗୀତଟା ରାଜା ଆଜ୍ଞାର ଯେତେ ଗୀତ ଅଛନ୍ ସବୁ ପରଫର୍ମାନ୍ସ କରୁଛନ୍। ଏବେ ଶୁନମା ଆମର୍ ଯିଏ କି କିଙ୍ଗ, ସଙ୍ଗୀତ ଜଗତର କିଙ୍ଗ, ଆମର୍ ଯିଏ କି ଯମୁନାବାହାଲ ନାଟର ସଙ୍ଗୀତ ଜଗତର କିଙ୍ଗ, ସେ ଦାଦାଙ୍କରୁ ଗୋଟେ ବଢ଼ିଆ ଗୋଟେ ଭଜନଟେ ଶୁଣମା। ଦେଖନ୍, ମୁଇଁ ତ ସବୁ ପୁରୁଣା ଗୀତ ଏକା ଗାଉଥିଲି। ନିହାତି। ଆଜି ମୁଇଁ ବହୁତ ପୁରୁଣା ନାଟର। Old is gold. Heroine, heroine. Old is gold. ହଁ। ଚିତ୍ରକଳା ହରଣ ରାମ ହନୁମାନ ଯୁଦ୍ଧର। ହଁ ବା। ହିରୋଇନର ଗୀତ ମୁଇଁ ପଦେ ଗାଇ ଦେଇଛେଁ। ହଁ। ହୃଦୟର ବନ୍ଧୁ ମୋର ପ୍ରାଣ ସଙ୍ଖାଳି, ପତି ରୂପେ ବାଛି ଦେଲି ବରଣମାଳୀ, ପତି ରୂପେ ବାଛି ଦେଲି ବରଣମାଳୀ। ବହୁତ ବଢ଼ିଆ ଲାଗଲା ଆଜ୍ଞା ଗୀତଟା। ଆକ୍ଚୁଆଲି ନାଇଁ ଶୁନଲା ଗୀତ ମାନେ ଶୁନଲେ। ପଦେ ଗାଇଲେ ଲୋକର ପ୍ରଶଂସା। ହଁ। ଡବଲ ଟ୍ରିବଲ ଗାଇବ ଠିକ୍ ନିଆ, ବୁଝିଲ? ଖାସ୍ କରି ଇ ଗୀତ ମାନେ ମୋର୍ ବାପା ବେଶୀ ପସନ୍ଦ କରବେ। ତ ବହୁତ ସୁନ୍ଦର, ବଢ଼ିଆ ଆଜି ଟାଇମ୍ ଦେଲେ। ଗୋଟେ ଗୀତ ଗୋଟେ ହେଇଗଲେ ଭଲ ହେବା। ଆଜ୍ଞା? ଆମର ବିଜୟର ଗୀତ ଗୋଟେ ହଉ। ବିଜୟ ଦାଦାକେ ଆକ୍ଚୁଆଲି ଖୁବ୍ ଦିନ ଗୀତ ନାଇଁ କୁହାବା। ଆଜି ଗୋଟେ ଗୀତ ଗୋଟେ ହଉ। ପାଖେ ଆସନ୍, ଗୋଟେ ଗୀତ ଗୋଟେ ହଉ। ଯେହେତୁ ଆଜି ଦାଦାର ଗୋଟେ ଇଚ୍ଛା ଅଛେ। ହଁ, ଟିକେ ବଡ଼ ପାଟିରେ। ଭଏସ ତ ଦବି ଯାଇଛେ ଭାଇ, ତ ଟିକେ ଅସୁବିଧା ହେଇପାରେ ନିଶ୍ଚୟ। ଚଲବା ଦାଦା। ଦର୍ଶକ ମାନେ ଜାଣିଛନ୍। ସାଗର ଭାଇ। ବିଜୟ ବୋଲି କରି। ସାଗର ଭାଇ। ଆଜ୍ଞା। ଦବି ଯାଇଥିବ, ଅସୁବିଧା। ଗୁରୁ କହୁଛନ୍, ଗୁରୁର କଥା। ହଁ, ନିହାତି। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ସାକ୍ଷାତ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ବହୁତ ବଢ଼ିଆ। ରୁଷିଛି ଅଭିମାନିନୀ, ଓ ରୁଷିଛି ଅଭିମାନିନୀ। ବହୁତ ସୁନ୍ଦର ଗୀତ ସୁର କଲ ବାବା। କିଛି କହୁ ନାହିଁ, କିଛି ଶୁଣୁ ନାହିଁ, କିଛି କହୁ ନାହିଁ, କିଛି ଶୁଣୁ ନାହିଁ, ମନ କରି ବସିଛି ମୋ ରାଧାରାଣୀ। ରୁଷିଛି, ହୋ ରୁଷିଛି ଅଭିମାନିନୀ। ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ଲାଗଲା। ଆରୁ ଏବେ ଯେତେ ଅପଡେଟ୍ କରବ, ହଁ, ଆମର ଲେଖା ଯେନ୍ଟା ଭଜନ ମାନେ ଅଛେ, କୀର୍ତ୍ତନରେ ଯେନ୍ଟା ମାନେ ଗାଉଥିଲୁ, ଆମର ନିଜର ହିସାବରଟା ମାନେ ଗୀତ ଅଛେ, ସେ ଗୀତ ମାନେ ଏବେ ଆନବା। ଠିକ୍ ଅଛେ, ଆର୍ ବଢ଼ିଆ ଲାଗ୍ବା, ଆର୍ ବଢ଼ିଆ ହେବା। ତ ବହୁତ ବହୁତ ଧନ୍ୟବାଦ ଦାଦା। ଆଉ ମାନେ ଏତେ ସୁନ୍ଦରରେ ଆପଣ ମାନେ ଗୋଟେ ଗୀତ, ମାନେ ମିଠା ସ୍ୱରରେ ଗୀତ ପଦ ପଦ ଗାଇଲେ, ବଢ଼ିଆ ବଢ଼ିଆ ମିଠା କଥା କହିଲେ, ସେଥିର୍ଲାଗି ଆପଣକେ ମୋର୍ ଦିଲ୍ ସେ ନମସ୍କାର। ଜୟ କଳା, ଜୟ କଳାକାର। କଳା ସର୍ବଦା ବଞ୍ଚିଥାଉ। କଥା ଶୁନନ୍, ଏତେ ଅଁକରିଆ ଇଏ ଆମର ଷ୍ଟାଣ୍ଡ ବାଲେ, ଯମୁନାବାଲ ନାଟକର, ସେ ମୋର୍ ଷ୍ଟାଣ୍ଡକେ ଏ ଗତ୍ ତଲେ ଥିଲା, ଇନେକେ ଆନିକରି ଫିକି ଦେଇଛନ୍। ଏତେ ଗୁଲଗୁଲା, ଏଇଟା ମୋର୍ ଲକ୍ଷ୍ମୀ ହୋ। ହେଁ, ଏତେ ଗୁଲଗୁଲା କରୁଛ କେଁ? ଠିକ୍ ହେ। ଆଜି ଗାଁର ଜଣେ ଭାଇ ଜଣକେ ପଚରାମା କି ଆଜି ଆମର ଯମୁନାବାଲ ନାଟଟା କେନ୍ତା ଥିଲା ଆଉ ଲୋକ୍ କେନ୍ତା କନଷ୍ଟାଣ୍ଟଲି ଦେଖୁଥିଲେ। ତ ଭାଇ, ଆଜି ପହଲା ତ ଆପଣଙ୍କୁ ମୋର ନମସ୍କାର। ଆଉ କେନ୍ତା ଅଛନ୍? ଭଲ୍ ଅଛେଁ ଭାଇ। ଯମୁନାବାଲ ନାଟ ଭଲ୍ ହେଲା, ଯାହା ବି ହଉ, ମା ଲକ୍ଷ୍ମୀ ପୂଜା କମିଟି ତରଫରେ ଧନ୍ୟବାଦ ଜଣାଇବି ଖାଲି ବାସ୍। ବହୁତ ବଢ଼ିଆ। କାଁଟା ପଚରାବି ଫ୍ରେଣ୍ଡସ୍ ମାନେ, ସବୁ ତ ଘୁଡ଼ା ଉଛେଇ କରି ଶୋଇ ଦେଇଛନ୍। ଦେଖୁନ୍, ନାଇଁ ଶୋଇଲା ଲୋକ୍ ବି ଶୋଇ ଦଉଛନ୍। ଠିକ୍ ହେ। ଆଜିର ଆମର ଯମୁନାବାଲ ନାଟଟା କେନ୍ତା ଲାଗଲା ଆଜ୍ଞା? ବହୁତ ବଢ଼ିଆ ଲାଗଲା। ଆଜ୍ଞା। ଆଉ ନାଟଟା ମାନେ କେତେ ଦିନ ଆଗରୁ ଆପଣ ଡିସାଇଡ୍ କରିଥିଲେ କି ନାଟଟା ଆନମୁ ବୋଲିକରି? ଇ ନାଟଟା ଗଲା ବର୍ଷ ଆମେ ଆନମୁ ବୋଲି ଡିସାଇଡ୍ କରିଥିଲୁ, ଗଲା ବର୍ଷ ଇଏ ହେଲା ନା? ଆଜ୍ଞା। ଯମୁନାବାଲ ନାଟ ଆନମୁ ବୋଲି ବହୁତ ବର୍ଷ ହେଲା ଚାହୁଁଥିଲୁ, କିନ୍ତୁ ଆମେ ସେ ଟାଇମରେ ଆମେ କାଣା 1.5-2 ମାସ ଥାଇକରି ଆମେ ବୁକିଂ କରବାକେ ଚାହିଁଲେ ତାକର ଫିଲ୍ଅପ୍ ହେଇଯାଉଥିଲା ନାଟ। ଆଜ୍ଞା, ଆଜ୍ଞା। ଇଥର ଫେର୍ ବି 2 ମାସ ଆଗରୁ ବୁକିଂ କଲୁ। ଫେର୍ ବି ଆମକେ ଗୁଟେ ଡେଟ୍ ଏକା ମିଲଲା, ଯେନ୍ ଡେଟ୍ କି 8 ତାରିଖ ଡେଟ୍। ଆଜ୍ଞା। ଯେନ୍ଟା କି ଆମର ଫାର୍ଷ୍ଟ ଦିନ। ଆଚ୍ଛା, ଆଚ୍ଛା। ନାଟକେ ଆମେ ମଝି କରାବାର କଥା, ଫାର୍ଷ୍ଟ ଦିନ ନାଇଁ କରି ଆଉ ଟିକେ ଭଲ ହେବା ବୋଲିକରି ଆଶା ଥିଲା। ଓ, ସେଟା ଗ୍ୟାପ୍ ନାଇଁ ମିଲଲା ନା? ଗ୍ୟାପ୍ ନାଇଁ ମିଲଲା, ତାକର ଡେଟ୍ରେ ଆମକେ କରବାର ପଡ଼ଲା। ଆଚ୍ଛା, ଆଚ୍ଛା। ତ ଦାଦା, ଆଜି ଗୁଣପୁର ଗାଁରେ ଆମେ ନାଟ କରି କରି ଆପଣ କେତେ ଖୁସି? ମୁଇଁ ତ ଗୁଣପୁର ଗାଁକେ ପ୍ରଥମରେ ମୁଇଁ ଧନ୍ୟବାଦ ଦଉଛେଁ, ପୂଜା କମିଟି ଯେତେ ଅଛନ୍ ସମସ୍ତଙ୍କୁ ଧନ୍ୟବାଦ ଦଉଛେଁ। ତ ମୁଇଁ ଏତେ ଏତେ ନାଟ କରି ଆସୁଛେଁ, କୌଣସି ଜାଗାରେ ବି ମୁଇଁ ଏନ୍ତା ଗାଁ ନାଇଁ ଦେଖିଛେ। ହଁ। ଏତେ ସୁବିଧା, ଏତେ ଯେନ୍ ଆମକେ ଭଲ୍ ବ୍ୟବହାର ଦେଇଛନ୍, ମୁଇଁ ବହୁତ ଖୁସି ହଉଛେଁ। ଦାଦା। ଆରୁ ନାଟ୍ ବି ଯେନ୍ଟା ଦେଖିଲେ, ଆମର ବହୁତ ପରିମାଣରେ ଲୋକଟା ଦେଖିଲେ, ବର୍ଷା ହେଇକରି ବି। ଆଜ୍ଞା। ସକାଳ ପର୍ଯ୍ୟନ୍ତ ଦେଖିଲେ, ଏଇଟା ବି ମୁଇଁ ବହୁତ ଖୁସି। ଆରୁ ଗୁଣପୁର ଗାଁର ମୁଇଁ ଧନ୍ୟବାଦ ଦଉଛେଁ, ମା ବହେନ ସମସ୍ତଙ୍କୁ ମୁଇଁ ଧନ୍ୟବାଦ। ଆଜ୍ଞା। ହେଲେ ବହୁତ ଭଲ୍ ଲାଗଲା। ତ ଆର୍ ମତେ ଯେନ୍ ଆମର୍ ଆଜ୍ଞା, ତାଙ୍କର୍ ନାଁ କାଣା କି, ଯଶୋଦନ ସାହୁ ଆଜ୍ଞା। ଯଶୋଦନ ସାହୁ ଆଜ୍ଞାକେ ମୁଇଁ କୋଟି କୋଟି ମୋର ନମସ୍କାର। ସେ ଆଜ୍ଞା ମତେ କଣ୍ଟାକ୍ଟ କରିଥିଲେ। ଉପଦେଷ୍ଟା। ଉପଦେଷ୍ଟା। ସେ ଆଜ୍ଞା ଅଛନ୍ କମିଟିର ଉପଦେଷ୍ଟା ଅଛନ୍। ଆଜ୍ଞା ଅଛନ୍ ସଭାପତି। ଆଜ୍ଞା ମାନେ ସବୁ ମିଶିକରି ମତେ ଫୋନ୍ କରିଥିଲେ। ଆଜ୍ଞା। ତ ମୁଇଁ ବୋଇଲି ଆଜ୍ଞା, ମତେ ମୁଇଁ 8 ତାରିଖ ଏକା ଖାଲି ଅଛେ, ବାକି ସବୁ ଭିଡ଼ ହେଇଯାଇଛେ। ବେଲେ ଆଜ୍ଞା 8 ତାରିଖ ବି କର୍ମା ନା ଆଜ୍ଞା, ଯେନ୍ତା ପ୍ରଥମ ଦିନ ବି କର୍ମା ନା ବୋଲିକରି ଆଜ୍ଞା ମାନେ ମତେ କହେଲେ। ହଉ, ଠିକ୍ ଅଛେ ଆଜ୍ଞା, ଆପଣମାନଙ୍କର ଖୁସି। ଆର୍ ଆଜ୍ଞା ମାନେ ବି 2-3 ବର୍ଷ ହେଲା ଫୋନ୍ ଫାନ୍ ବି କରିଥିଲେ, ତ ନାଟ୍ ନେବେ କରିଥିଲେ। ଆଜ୍ଞା। ବୁଝିଲେ? ତାପରେ ଗଇରାପଦର ଯେନ୍ଟା ଆମେ ନାଚି ଆସିଥିଲୁ। ହଁ, ହଁ, ହଁ। ଗଲା ବର୍ଷ। ଗଲା ବର୍ଷ। ଲକ୍ଷ୍ମୀ ପୂଜା ଏକା। ହଁ, ସେନୁ ଏକା ଏନ୍ତା କଣ୍ଟାକ୍ଟ ଚାଲିଥିଲା। ଆର୍ ସେମାନେ ଗଇରାପଦରେ ନାଟ୍ ଦେଖିକି ବହୁତ ଖୁସି ହେଇଥିଲେ ଆଜ୍ଞା। ଆଜ୍ଞା। ପ୍ରାୟ ଆମ ନାନୁ ପୂଜା ବହୁତ ହେଇଯାଇଥିଲା। ମୁଇଁ ଆର୍ କାଣା କହେବି? ବହୁତ ବଢ଼ିଆ ହେଲା ଆଜ୍ଞା। ଆଉ ଦେଖନ୍, ଗୋଟେ କଳାକାର ଏତେ ଭଲ ପାଇବା ଦଉଛନ୍ ଆପଣଙ୍କର ଗାଁକେ କି ଆପଣ ଏତେ ସମ୍ମାନ ଦେଲେ, ଏତେ ସୁନ୍ଦର ଟ୍ରିଟମେଣ୍ଟ କଲେ। ଫୋନ୍ କରୁଛନ୍, ଖାନା ହେଲା ନା ଆଜ୍ଞା, କେତେବେଲେ ପହଞ୍ଚିବେ? ମୁଇଁ ନିଜେ ଥିଲି ପ୍ରେଜେଣ୍ଟ ଦାଦା ପାଖେ। ଆସଲା ଦା, ଏତେ ଆଜ୍ଞା ନିଜେ ଯାଇକରି ହରବର କଲେ, ଚାଲନ୍ ଜଲ୍ଦି ଖାଇ ଚାଲନ୍, ଖାନା ଖାଇ ଚାଲନ୍। ସେ ବାବୁକେ ଆମେ ଦାୟିତ୍ୱ ଦେଇ ଦେଇଛୁ। ଆଜ୍ଞା। ନାଟ ପାର୍ଟି ଆଉ ଜଣକେ ବି ଦାୟିତ୍ୱ, ଦୁଇ ଜଣକେ ଦାୟିତ୍ୱ ଦିଆ ହେଇଛେ। ଆଜ୍ଞା। ଯେତ୍କି ବି ନାଟ ପାର୍ଟି ଆସବେ, ସେମାନକେ ଆସଲା ଧାପ ସେମାନେ ଟ୍ରିଟମେଣ୍ଟ ନେଇ କରି, ସେମାନେ ଖାନା ପିନା, ରହିବାର ବ୍ୟବସ୍ଥା ଦେଖିବେ, ପାଣି କାଣା ଅସୁବିଧା କାଣା, ସେମାନେ ସବୁ ନାଟ ପାର୍ଟି ଯେତ୍କି ଆସବେ ଆମର। ଆଜ୍ଞା। କମିଟି ସିଷ୍ଟମ ସେଟା। ପାର୍ଟି ଯେତ୍କି ଆସବେ, ସେମାନେ ସବୁ ବୁଝବେ। ସେଥିର୍ ଲାଗି ବହୁତ ସୁବିଧା ଅଛି। ଆଜ୍ଞା। ଯାର୍ କାମକେ ସେନ୍ତା ଦେଇଛନ୍ ବୋଲିକରି ଏତ୍କି ସୁବିଧା। ଦାଦା ଏଇଟା ଆଗରୁ କହିଛନ୍ ଇ ୱାର୍ଡଟା, ସବକେ ଗୁଟେ ଗୁଟେ ଦାୟିତ୍ୱ ଦିଆ ହେଇଛେ ବୋଲିକରି। ଠିକ୍ କଥା, ହଁ। ହଁ, ସବକେ ଗୁଟେ ଗୁଟେ ଦାୟିତ୍ୱ ଦିଆ ହେଇଛେ ନା ଏଇଟା? ପ୍ରୋଗ୍ରାମ ହେଲା, ଝିଅମାନେ ରେଡି ହେଇକରି ପଳେଇ ଆସିବେ। ହଁ। ସେମାନେ ଆସିବେ, ଟିକେ ଶୋଇଥିବେ, ମୁଇଁ ତ ପୁରା ଲେଟ୍ ହେଇଯିବ, ପଳେଇ ଆସିବେ। ଆଜ୍ଞା, ସେ ଆପଣ ଦେବେ, କାଇଁ ଅସୁବିଧା ହବାର ନାହିଁ। ଠିକ୍ ଅଛି ଆଜ୍ଞା, ମୁଇଁ ତ ଆସୁଛେ, ଦେବୁ ବି, ତାକୁ ବି ସବୁବେଳେ ଅଛି, ଆମର ସବୁବେଳେ କଥା। ଆସିଲେ ବି ଆପଣଙ୍କ ଗାଁକେ ଆସିବି। ହେଲା। ହଉ, କିଛି ଅସୁବିଧା ନାହିଁ, ସାର୍। ଆମ ସମୀର ସବୁ। ଆଜ୍ଞା, ଆଜ୍ଞା। କିଛି ବି ତ୍ରୁଟି ଥିଲା ବୋଲେ। ନାଇଁ ଆଜ୍ଞା, କିଛି ଭୁଲ ନାହିଁ, କିଛି ଭୁଲ ନାହିଁ। ସବୁ ଡିସିପ୍ଲିନ ସହିତ ସବୁ ସୁବିଧା। ତ ଗାଡ଼ି ବାଡ଼ି ସବୁ ବହୁତ ବଢ଼ିଆ ଥିଲା ଆଜ୍ଞା। ହଉ, ଠିକ୍ ଅଛି ଆଜ୍ଞା। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓଟା ଏତ୍କି ହିଁ ଥିଲା। ଆଉ ଆଶା କରୁଛେଁ କି ବହୁତ ଭଲ୍ ଲାଗିଥିବା ଆପଣମାନକେ। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବ୍ଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଅଛେ ବୋଲେ ଗୋଟେ ଛୋଟିଆ କମେଣ୍ଟ କରନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ତ ରହିଲି ଫ୍ରେଣ୍ଡସ୍ ମାନେ, ଯମୁନାବାହାଲ ନାଟକ ଥ୍ରୋରୁ ଆଉ ମୋର୍ ଥ୍ରୋରୁ ଆପଣମାନକେ ଦିଲ୍ ସେ ନମସ୍କାର। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।